ଭୀମ ଟୁ ଅଲ୍। କଳିଙ୍ଗ ମିତ୍ର ଟ୍ରଷ୍ଟ ତରଫରୁ ସମସ୍ତଙ୍କୁ ମୁଇଁ ଆଜିର ଅନଲାଇନ ଟକ୍ କେ ୱେଲକମ କରୁଛେଁ। ଆଉ ଆଜି ଆମର୍ ସାଙ୍ଗେ ଅଛନ୍ ଅଭୟା ନାଗ। ସେ କଳିଙ୍ଗ ମିତ୍ର ଟ୍ରଷ୍ଟର କାର୍ଯ୍ୟକର୍ତ୍ତା ଆଉ ସୋସିଆଲ ଆକ୍ଟିଭିଷ୍ଟ। ସେ ହଉଛନ୍ କଳାହାଣ୍ଡିର, ତାଙ୍କର୍ ନେଟିଭ ପ୍ଲେସ ହଉଛେ ତେତେଲଖୁଣ୍ଟି, ଆଉ ସେ ଏବେ ନର୍ସ ଅଛନ୍ ରାୟପୁରରେ। ଆଉ ତାଙ୍କର୍ ଯେନ୍ ହସ୍ପିଟାଲାଇଜ ଆଉ ପେସେଣ୍ଟସ୍ ମାନକେ ନେଇକିନା କେନ୍ ପ୍ରକାର ଏକ୍ସପେରିଏନ୍ସ ହଉଛେ, ସାନିଟାଇଜର କେ ନେଇକିନା କେନ୍ ପ୍ରକାର ପ୍ରୋବ୍ଲେମ ଫେସ୍ କରୁଛନ୍ ଡକ୍ଟର ମାନେ, ଆଉ ଆମର୍ ଲୋକମାନଙ୍କର ଭିତରେ ଯେନ୍ କରୋନା ଭାଇରସ କେ ନେଇକିନା ଯେନ୍ ଏନଜାଇଟି ହଉଛେ, ସେଟାକେ ନେଇକିନା ଆମକେ ଆଜି ସେ ମାର୍ଗଦାତା ଦେବେ। ତାଙ୍କେ ମୁଇଁ ଏବେ ରିକ୍ୱେଷ୍ଟ କରମି ଯେ ସେ କଣ୍ଟିନ୍ୟୁ କରବେ। ସଭିକେ ମୈତ୍ରୀପୂର୍ଣ୍ଣ ଜୟ ଭୀମ। ଆରୁ କଳିଙ୍ଗ ମିତ୍ର ଟ୍ରଷ୍ଟ ଆଉର୍ ନିର୍ବେଦ ଓଡ଼ିଶାକେ ନେଇକରି ଆର୍ ମତେ ଯେତେ ବି ଦେଖି ପାରୁଛନ୍ ଆର୍ ଯେତେ ବି ଶୁଣି ପାରୁଛନ୍, ସେ ସବୁକେ ମୋର୍ ମୈତ୍ରୀପୂର୍ଣ୍ଣ ଜୟ ଭୀମ। ଆଜି ଆମେ କରୋନା ଇ ଟାଇମରେ ଆମେ ବହୁଜନ ସମାଜ ମାନେ କେନ୍ ପ୍ରକାରର ସଂଘର୍ଷ କରୁଛନ୍ ଆର୍ ତାର ସହିତ ସ୍ୱାସ୍ଥ୍ୟ ମାନେ ବିଭାଗରେ କେନ୍ ଟାଇପର ଗୋଟେ ତାର ମତଦାନ ଅଛେ, ସେଟାକେ ନେଇକରି ଆମେ ଆଜି ଚର୍ଚ୍ଚା କର୍ମା, ଦେଖମା କି ଆମର ବହୁଜନ ସମାଜ ଭିତରେ କେନ୍ ପ୍ରକାର ସଂଘର୍ଷ ଚାଲିଛେ। ଆରୁ ସେଥିର୍ ଲାଗି ମୁଇଁ ଫାର୍ଷ୍ଟ କୋଭିଡ-19 କେ ତାର ଇଣ୍ଟ୍ରୋଡକ୍ସନ କରବାର ଆଗରୁ ମୁଇଁ କହିବି କି କୋଭିଡ-19 ଯେନ୍ କେନ୍ ଆକାରନେ ଆମର ଦେଶକେ ଆସିଛେ। ସୋ, ତାର ଆଗରୁ ଯଦି ଆମେ ଦେଖମା ନା ବୋଲିକରି କହିଲେ, କୋଭିଡ-19 ଆସବାର ଆଗରୁ ବି ଆମର ଦେଶରେ ମହାମାରୀ ମାନେ ହେଇଛେ। ଆର୍ ଯେନ୍ଟା କି ବୁଦ୍ଧଙ୍କ ଟାଇମରେ ବି ଯଦି ଆମେ ଦେଖୁଛୁଁ ବୋଲିକରି କହିଲେ, ବୈଶାଳୀନେ ଥରେ ମହାମାରୀ ଆସିଥିଲା, ଯେନ୍ଟା କି ବହୁତ ଦୂରକେ ପୁରା ଭାରତ ଭରକେ ନେଇ ସେଟା ବିସ୍ତାରିତ ହେଇକରି ଗୋଟେ ବୈଶାଳୀନେ ଏକା ସୀମିତ ଥିଲା। ସେତ୍କି ଟାଇମରୁ ବୁଦ୍ଧ ଆମକେ ଆମର ପର୍ସନାଲ ହାଇଜିନ୍ କେନ୍ ଆକାରନେ ଆମେ ମେଣ୍ଟେନ୍ସ କରି କରି ରହିବାଟା ସେଟା କହିଛନ୍। କିନ୍ତୁ କୋଭିଡ-19 ଯେତେବେଲେ ଆମର ସାମ୍ନାକେ ଆସୁଛେ, ତାର ପୂର୍ବରୁ ଯଦି ଆମେ ଦେଖମା ନା ବୋଲିକରି କହିଲେ, ସାର୍ସ କୋଭି 1 ବୋଲିକରି, ଯେନ୍ଟା କି ଚାଇନାନେ 2002 ନ ଆସିଥିଲା। ଆର୍ ସେତ୍କି ଟାଇମରେ ପ୍ରାୟତଃ ମତଲବ 27 କଣ୍ଟ୍ରିଜକେ ସେ ବ୍ୟାପି ଥିଲା। ଆର୍ ସେନ ପ୍ରାୟ 8086 ଲୋକ୍ ନେ ସେ ଏଫେକ୍ଟ ସେମାନକେ ହେଇଥିଲା। ସେଥିର୍ ଭିତରୁ 776 ଲୋକର ଡେଥ୍ ହେଇଯାଇଥିଲା। କିନ୍ତୁ ଏତେ ଭୟାନକ ଉପରେ ନେଇ ଆସିଥିଲା 2012 ନ। ଆରୁ ଆମର ସାର୍ସ କେ ଯଦି ଦେଖୁଛୁ ବେଲେ ଇଟା ବି ଗୋଟେ ଟ୍ରାନ୍ସମିଟେଡ ଡିଜିଜ, ଯେନ୍ଟା କି ଇଟାକେ ସିଭିୟର ଆକ୍ୟୁଟ, ବେଲେ ଇଟା କରୋନା ନୂଆ ଆକାରନେ, ଯେହେତୁ ଇଟା ନ୍ୟୁ ଷ୍ଟ୍ରେନ୍ ଆଏ, ଆର୍ ଇଟା ତାର ଆଗରୁ କୌଣସି ହ୍ୟୁମାନ ବଡିନେ ଆଇଡେଣ୍ଟିଫାଇ ନାଇଁ କରା ହେଇଥାଇ, ଇଟା ଫାଷ୍ଟ କରି ଯେହେତୁ ଆମେ ଦେଖୁଛୁ ବୋଲିକରି କହିଲେ, ଇଟା ଚାଇନା ନ ଫାଷ୍ଟ ନଭେମ୍ବର 31 ନ ଦେଖା ଯାଇଥିଲା, ଯେନ୍ଟା କି ସେ ୱାର୍ଲଡ ହେଲ୍ଥ ଅର୍ଗାନାଇଜେସନ କେ ଇନଫରମେସନ ଦେଇଥିଲା। ପବ୍ଲିକ ହେଲ୍ଥ ଯେନ୍ଟା ଏମର୍ଜେନ୍ସି, ପବ୍ଲିକ ହେଲ୍ଥ ଇଣ୍ଟରନ୍ୟାସନାଲ ର ସେମାନେ 31 ଜାନୁଆରୀରେ 2020 ନେ ସେମାନେ ଆଇଡେଣ୍ଟିଫାଇ କରି ସାରିଥିଲେ କି ଇଟା କରୋନା ଭାଇରସ ବୋଲି। ତାରପରେ ୱାର୍ଲଡ ହେଲ୍ଥ ଅର୍ଗାନାଇଜେସନ 11 ଫେବୃଆରୀ 2020 ନ ସେ ସମ୍ପୂର୍ଣ୍ଣ ରୂପରେ ଇଟାକେ ଡିକ୍ଲାରେସନ କଲା ଅଫିସିଆଲି ଯେ ଇଟା ଗୋଟେ ନୂଆ ଷ୍ଟ୍ରେନ୍ ନେଇକରି ଆସିଛେ, ଆର୍ ଯାର ନାଁ କି କୋଭିଡ-19 ବୋଲିକରି କୁହାଗଲା। କ ର ମତଲବ କରୋନା, V ର ମତଲବ ଭାଇରସ, D ର ମତଲବ ଡିଜିଜ, ଆଣ୍ଡ 19 ର ମତଲବ ହଉଛେ ଯେହେତୁ 2019 ନେ ଇ ଭାଇରସଟା ଆସିଥିଲା, ସେଥିର୍ ଲାଗି ଇଟାକେ ମିଶେଇ କରି କୋଭିଡ-19 ବୋଲି କରି ୱାର୍ଲଡ ହେଲ୍ଥ ଅର୍ଗାନାଇଜେସନ ଆନାଉନ୍ସ କଲା। ତାପରେ ଯଦି ଆମେ ଇ ଜିନିଷ କେ ଦେଖୁଛୁ ବୋଲି କହିଲେ, ପ୍ରାୟତଃ ଇ ଡିଜିଜ ହଉଛେ କମ୍ୟୁନିକେବଲ ଡିଜିଜ, ତାର ସାଙ୍ଗେ ସାଙ୍ଗେ ଇଟା ସିମ୍ପଟୋମେଟିକ ଡିଜିଜ ଟିଏ। ତ ଇ ଡିଜିଜଟା ଦୁଇ ଟାଇପ ର ସିମ୍ପଟମ ଆମକେ ଦଉଛେ, ଯେନ୍ଟା କି ଫିଜିକାଲି ଆରୁ ସାଇକୋଲୋଜିକାଲି। ସୋ ସାଇକୋଲୋଜିକାଲି ଆମେ ତାର ପରେ ଇତାର ଆମେ ଦେଖମା କି ସାଇକୋଲୋଜିକାଲି କେନ୍ ଆକାର ନେ ଆମକେ ସିମ୍ପଟମ ଦଉଛେ, ଆର୍ ଇଟା ଫିଜିକାଲି କେନ୍ ଆକାର ନେ ସିମ୍ପଟମ ଦଉଛେ। ଫିଜିକାଲି ଆମକେ ଇ ଆକାର ନେ ସିମ୍ପଟମ ଦଉଛେ ଯେ ଯେନ୍ଟା କଫ ହେଇଗଲା, ଫିଭର ହେଲା, wheezing, headache, vomiting, diarrhoea, breathing difficulty, ଇ ସବୁ ଜିନିଷଟା ଆମକେ ହଉଛେ। ଆରୁ କରୋନା ଭାଇରସ ଯେତେବେଲେ ବି ଗୋଟେ ଭାଇରସ ଏଫେକ୍ଟ ହଉଛେ, କରୋନା ଭାଇରସ ଯେତେବେଲେ ଆମର ବଡି କେ ଏଣ୍ଟ୍ରି କରୁଛେ, ସେତ୍କି ଟାଇମ ରେ ଆମକେ ନିମୋନିଆର କଣ୍ଡିସନ୍ସ କେ ନଉଛେ। କିନ୍ତୁ ନିମୋନିଆ ହେନ୍ତା ବି ଆମକେ ଅଲଗା ସବୁ ବ୍ୟାକ୍ଟେରିଆ, ଭାଇରସ, ଫଙ୍ଗସ୍ ର ହିସାବ ରେ ବି ହେସି। କିନ୍ତୁ କରୋନା ଭାଇରସ ରେ ଯେତେବେଲେ ଆମକେ ଇ ଜିନିଷଟା ହଉଛେ, ହେତ୍କି ଟାଇମ ନେ ଆମକେ ଦୁଇ ଟାଇପ ର ସିମ୍ପଟମ ଦଉଛେ, ଯେନ୍ଟା କି ଫିଜିକାଲି ଅର୍ ସାଇକୋଲୋଜିକାଲି ମୁଇଁ କହେଲି। ଆର୍ ଫିଜିକାଲି ଆମର ଇ ଟାଇପ ର ଦଉଛେ। ତ ମୁଇଁ ଯେତେବେଲେ ଗୋଟେ ହ୍ୟୁମାନ ବଡି କେ ଦେଖୁଛେ, ହ୍ୟୁମାନ ବଡି ନ 10 ରୁ 11ଟା ସିଷ୍ଟମ କାମ କରୁଛେ। ଆର୍ ସେଟା ହଉଛେ ସ୍କେଲିଟନ, ମସଲ୍ସ, diabetes, then urinary, circulatory, integumentary, respiratory, reproductive, cardio ଅର୍ ନର୍ଭସ। ଇ ସବୁ ସିଷ୍ଟମ କେ ନେଇ କରି ଆମର ଗୋଟେ ବଡି ଅଛେ। ଆର୍ କରୋନା ଭାଇରସ ଯେତେବେଲେ ଆମକେ କଜ୍ କରୁଛେ, ସେତ୍କି ବେଲେ ପର୍ଟିକୁଲାରଲି ଦୁଇଟା ସିଷ୍ଟମ ଉପରେ ସେ ଫାଷ୍ଟ କାମ କରୁଛେ, ଯେନ୍ଟା କି ଆମର ରେସ୍ପିରେଟୋରୀ ଆରୁ ନର୍ଭସ ସିଷ୍ଟମ ନେ। ତ ରେସ୍ପିରେଟୋରୀ ସିଷ୍ଟମ ନେ ଯେତେବେଲେ କରୋନା ଭାଇରସ କଜ୍ କରୁଛେ, ତ ସେତ୍କି ବେଲେ ନିମୋନିଆ ହଉଛେ। ଆର୍ ନିମୋନିଆର ତାର ଇଟା ସିଧା ସିଧା ଭାଷାରେ ଯଦି ମୁଇଁ କହିବି ବେଲେ, ଇନଫ୍ଲାମେସନ୍ସ ଅଫ the lungs, ଯେନ୍ଟା କି ଲଙ୍ଗସ ଭିତରେ ଯେନ୍ ଏଲଭିଓଲାଇଟା ଅଛେ, ସେଟାକେ ସେ ଇନଫ୍ଲାମେସନ କରିଦେସି। ତ ତାର ପରେ ଯଦି ମୁଇଁ ଦେଖୁଛେଁ ବେଲେ ଇଟା ତାର କଜ୍ ଆଏ, ସାଇନ୍ ସିମ୍ପଟମ ବି ଯେହେତୁ ମୁଇଁ କହିଲି ଦୁଇଟା, ତାପରେ ଆମେ ପ୍ରିଭେଣ୍ଟ ଆଡ଼କେ ଯିମା। ପ୍ରିଭେଣ୍ଟ ଆଡ଼କେ ଯଦି ମୁଇଁ ଯେତେବେଲେ ଯାଉଛେଁ, ପ୍ରିଭେଣ୍ଟ ଆଡ଼କେ ମୁଇଁ ଗଲା ଟାଇମ ନେ ମତେ ବହୁତ ଗୁଡ଼ା ଜିନିଷ ମାନେ ଦେଖା ଯାଉଛେ, ଯେନ୍ଟା କି ଡିଜିଜ ହେବା ଆଗରୁ ପ୍ରିଭେଣ୍ଟ କରାଯାଇସି ଆର୍ ଡିଜିଜ ହେଲା ପରେ ପ୍ରିଭେଣ୍ଟ କରାଯାଇସି। ତ ଇଟା ଆମେ ଡିଜିଜ ହେବା ଆଗରୁ ଯଦି ଆମେ ପ୍ରିଭେଣ୍ଟ ଦେଖୁଛୁଁ ବୋଲିକରି କହେଲେ, ମୁଇଁ ବହୁଜନ ସମାଜ କେ ଯେତେବେଲେ ଦେଖୁଛେଁ, ବହୁଜନ ସମାଜ କେ ଦେଖଲା ପରେ ପ୍ରାୟତଃ 70-85% ମଜଦୁର, କିସାନ ଆରୁ ଆମର ବହୁଜନ ମୂଲ ନିବାସୀ ଲୋକ ମାନେ, ସେମାନେ ଦେଶ ବିଦେଶ ନେ ଯାଇକରି ତାଙ୍କର ଆଜୀବିକାଟା କରସନ୍। ଆରୁ ଇ କରୋନା ଭାଇରସଟା କୌଣସି ପ୍ରକାର ବହୁଜନର ଲୋକ କି କୌଣସି ପ୍ରକାର ନିମ୍ନ ଧରଣର ଲୋକର ହିସାବରେ କରୋନା ଭାଇରସ ଇଣ୍ଡିଆ କେ ନେଇ ଆସଲା। ଇ ଭାଇରସଟା ଉଦ୍ୟୋଗପତି, ଧନୀବାନ ଲୋକ ମାନେ ନେଇକରି କରୋନା ଭାଇରସ କେ ଭାରତ କେ ଆଣିଛନ୍। ଆର୍ ଯେତେବେଲେ ଭାରତ କେ ଇ ମହାମାରୀଟା ଆସୁଛେ, ତ ସେତ୍କି ଟାଇମ ନେ ଆମର ଲୋକମାନେ, ବହୁଜନ ଲୋକମାନେ ସେଥିରେ ବହୁତ ମାତ୍ରାରେ ବହୁତ କୁପ୍ରଭାବ ତାଙ୍କର ଉପରେ ପଡୁଛେ, ଯେନ୍ଟା କି ଆମେ ମାନେ ଦେଖି ପାରମା କି ମହାମାରୀ, କରୋନା ମହାମାରୀ ଠାରୁ ବହୁତ ବଢ଼ି କରି ଆମର ଲାଗି ଭୋକମରି ଅଛେ। ଆମର ଲାଗି ଭୋକମରି ପରା ମହାମାରୀ ଠାରୁ ବଡ଼ବାର କରି କରୋନା ଭାଇରସ କିଛି ବି ନାଇଁ ସେ। ତ ମୁଇଁ ଯେତେବେଲେ ଭୋକମାରୀ କେ ଦେଖୁଛେଁ, ଆର୍ ଆମର ଲୋକମାନେ ଯେହେତୁ ଦେଶ ବିଦେଶ ନେ ରହୁଛନ୍, ଏନ୍ତା ବି ଦେଖବାର୍ ଲାଗି ଆମକେ ମାନକେ ମିଲୁଛେ ଯେ ଯେନ୍ଟା କି ବହୁଜନ ସମାଜର ଲୋକ ବାହାରେ ଯେତେବେଲେ ସେମାନେ ଯାଇକରି କାମ କରୁଛନ୍, ଆରୁ ବାହାରୁ ଘରକେ ଆସବାର୍ ଲାଗି ବି ତାଙ୍କର ଲାଗି ସୁବିଧା ନାଇଁ ନା। ଆର୍ ଏତ୍କି ଟାଇମ ରେ ନରେନ୍ଦ୍ର ମୋଦି ଯେନ୍ତା ଥରେ ନୋଟବନ୍ଦୀ କରିଥିଲା, I think ମତେ ଲାଗ୍ସି ଯେ ନରେନ୍ଦ୍ର ମୋଦି କେ ଆମର ବୋଧେ ଦୋହରା ଆଏସି, ଦୋହରା ଯେନ୍ଟା କହେସନ୍ କି ଇଟା ଯଦି ମୁଇଁ ମାନେ ମେଡିକାଲ ଆକାର ନେ କହେମି ବେଲେ ଅଚାନକ କୌଣସି ଜିନିଷ ଗୋଟେ ବ୍ରେନ୍ ଉପରେ ଯେନ୍ଟା ହାମ୍ପର ହେସି, ଆରୁ ସେ କିଛି ନା କିଛି ବି କରିଦେସି, ସେମ୍ ଲାଇକ୍ ସେନ୍ତା ଏକା ହେସି। ତ ନୋଟବନ୍ଦୀ ଟାଇମ ନେ ବି ଆମର ତାକେ ୱିଦିନ୍ ୱାନ୍ ମାନେ ନାଇଟ୍ ଭିତରେ ସେମାନେ ଡିକ୍ଲାରେସନ କରିଦେଇଥିଲେ। ଆରୁ ଏବେ ବି ଲକଡାଉନ ବି ତାଙ୍କର ଗରିବ ମାନର ସାଙ୍ଗେ କୌଣସି ପ୍ରକାର ତାଙ୍କର କନେକ୍ସନ ନାଇଁ ନା। ଗରିବ କେତେ ବଞ୍ଚୁଛେ, କେତେ ମରୁଛେ, କେନା କାନେ ଅଛେ, କେନ୍ତା ଅଛେ, ସେଟା ତାଙ୍କର କିଛି ଦେନା ଲେନା ନାଇଁ। ତ ସେ ଆକାର ନେ ସେ ବିନା ପଚାରି କରି ଲକଡାଉନ ଟା ଏବେ ବର୍ତ୍ତମାନ ଚଉଥା ମାନେ ଷ୍ଟେଜ ନେ ଅଛେ, ଲକଡାଉନ ଫିର୍ ସେ ଷ୍ଟାର୍ଟ ହେବା ଲାଗି। ସୋ ମୁଇଁ ଯେତେବେଲେ ଦେଖୁଛେଁ ଆମର ଲୋକ ମାନକେ ପାଣି ନେଇ ମିଲି କରି ସେମାନେ ରାସ୍ତାଘାଟରେ ଅଂଶୁଘାତର ଶିକାର ହଉଛନ୍। ହଁ, ଏତେ ଦୂରରୁ ଯେନ୍ତା କି ବେଙ୍ଗଲୋର ପରାରୁ ସେମାନେ ଯେତେବେଲେ ଓଡ଼ିଶାକେ ଫେରୁଛନ୍, ତାଙ୍କର ରାସ୍ତାରେ ତାଙ୍କର ବହୁତ ବିଭିନ୍ନ ପ୍ରକାର ଘଟଣା ତାଙ୍କର ସହିତ ହଉଛେ। ତାଙ୍କର ପାଦ ରକ୍ତାନ୍ତରେ ସେମାନେ ଥକି ଯାଉଛନ୍, ତଥାପି କୌଣସି ପ୍ରକାର ସୁବିଧା ଗଭର୍ଣ୍ଣମେଣ୍ଟ ସାଇଡ୍ ରୁ ନେଇ ମିଲବାର୍। ତାପରେ ଯଦି ଦେଖମା ବୋଲିକରି କହିଲେ, ଆମର ଯେନ୍ ଲୋକ ମାନେ ବି ଅଛନ୍, ତାଙ୍କର ପାଖେ ଯେତେ ଦିନର ପଇସା ଥିଲା, ସେତ୍କି ଭିତରେ ସେମାନେ ତାଙ୍କର ଆଜୀବିକାରୁ ଯେନ୍ଟା ବଚେଇ କରି ସେମାନେ ରଖିଥିଲେ ଯାର ଫ୍ୟାମିଲି ଲାଗି, ସେଟା ସେମାନରଟା ସରିଗଲା ପରେ ଘରକେ ଆସବା ଲାଗି ବି ତାଙ୍କର ପାଖେ ପଇସା ନାଇଁ ନା। ଆର୍ ଯେତେବେଲେ ସେମାନେ ଘରକେ ନାଇଁ ଆସି ପାରୁଛନ୍, ତାଙ୍କର ଘରୁ ତାଙ୍କର ସ୍ତ୍ରୀ ମାନେ ତାଙ୍କର ଗହଣା ବିକି କରି କିମ୍ବା ଜମିକେ ବନ୍ଧା ରଖି କରି ଯେତେବେଲେ ସେମାନକେ ଆସବା ଲାଗି ପଇସା ପଠା ଯାଉଛେ, ସେତ୍କି ବେଲେ ବି ସେମାନେ ସୁରକ୍ଷିତ ରୂପରେ ଘର ପତେ ପହଞ୍ଚି ନାଇଁ ପାରବାର୍। ସେଟା ଇଟା ଆଏ ଯେ ସେମାନକେ ଯେହେତୁ ଆସବାର ସୁବିଧା ନାଇଁ ହେବାର୍, ଯାର ଫଳରେ କି ସେମାନେ ରାସ୍ତାଘାଟରେ ତାଙ୍କର ମୃତ୍ୟୁ ହଉଛେ, ଯେନ୍ଟା କି ଆମେ ଦେଖି ପାରମା ୟୁପି ନେ ଯେତେବେଲେ ସେମାନେ ୟୁପିର କିଛି ଆମର ଲେବର ଶ୍ରେଣୀର ଲୋକମାନେ ସେମାନେ ଘରକେ ଆସବା ବାଟେ ଅଧା ଲୋକେ ଟ୍ରେନ କାଟି କରି ମରି ଯାଉଛନ୍। ଓଡ଼ିଶାର ପ୍ରାୟ ଏନ୍ତା ଜିଲ୍ଲା ଅଛେ ଯେନ୍ କି ଆକ୍ସିଡେଣ୍ଟ ନେ ମରି ଯାଉଛନ୍। ମୁଇଁ ସବୁବେଲେ ଗୋଟେ ଜିନିଷ କେ ଦେଖୁଥିମି ଯେ ଲକଡାଉନ ସମୟରେ ସବୁ ଗମନାଗମନର ସୁବିଧା ବନ୍ଦ ହେଲା ସତ୍ତ୍ୱେ ବି ଆକ୍ସିଡେଣ୍ଟଟା ବହୁତ ହଉଛେ, ଯେନ୍ଟା କି ଆମର ଶ୍ରମିକ ମାନେ ଯେତେବେଲେ ଘରକେ ଆସବା ଟାଇମ ନେ ଟ୍ରକ ରୁ ଟ୍ରକ ଆକ୍ସିଡେଣ୍ଟ ହେଇକରି ତାଙ୍କର ମୃତ୍ୟୁ ହଉଛେ, ଟ୍ରେନ ପଟରି ଆମର ଲେବର ମାନକେ କାଟି କରି ନେଇ ଯାଉଛେ, ବସ୍ ଆକ୍ସିଡେଣ୍ଟ ନେ ପ୍ରେଗନେଣ୍ଟ ଓମେନ ମାନେ ବି ବସ୍ ନେ ରହୁଛନ୍, ସେମାନନୁ ବି ତାଙ୍କର ଡେଥ ହଉଛେ। ତ ଇଟା ମତେ ଯାହା ଲାଗ୍ସି ଯେ ଇଟା ଜାନି ପୁଛି କରି ଗୋଟେ ପ୍ଲାନିଂ ଟା ଚାଲିଛେ, ଆର୍ ଯେନ୍ଟା କି ମୂଲ ନିବାସୀ ମାନେ, ଯେନ୍ଟା କି ବହୁଜନ ସମାଜର ଲୋକ ମାନେ ଏକା ସେର ଶିକାର ହଉଛନ୍। ତ ଆମେ ଦେଖମା ବୋଲି କହିଲେ ଇତିନ ବହୁତ ଗୁରା ଯେନ୍ଟା କି ମାଇଗ୍ରେଣ୍ଟ ଲେବର ମାନେ ବି ଡେଥ ହଉଛନ୍। ଏବେ ଏବେ ରିସେଣ୍ଟ ମାନେ 110ଟା ଲେବରର ଡେଥ ହେଇଯାଇଛେ। ଆରୁ ଆମର ଲୋକ ମାନକେ ପାଣି ଦେବା ଜାଗାରେ ମଦ କେନ୍ ଆକାର ନେ ସପ୍ଲାଏ କରାଯାଉଛେ। ମୋର୍ ଦୃଷ୍ଟିରୁ ଯଦି ମୁଇଁ ଦେଖବି ନା ବୋଲିକରି କହିଲେ, ଗଭର୍ନମେଣ୍ଟର ପାଖେ ଏତେ ପଇସାର କମି ହେଇଯାଇଛେ ଯେ ସେ 60 କୋଟିର ମଦ ବିକିଛେ ୱିଦିନ୍ 4 ଡେଜ ଭିତରେ। ଆରୁ ସେ ମଦ କୌଣସି ଉଦ୍ୟୋଗପତି ନେଇ ପିହନ୍, ସେମାନେ ବି ଇ ଆକାର ନେ ଗୋଟେ ଜହର, ଯେନ୍ ଜାଗା ନେ ଆମକେ ପାଣିର ଦରକାର ହଉଛେ, ସେ ଜାଗା ନେ ଆମକେ ମଦ ଦି କରି ଆମର ଜାନ କେ ବି ନଉଛନ୍। ତାପରେ ଏବେ ଏବେ ମୁଇଁ ବହୁତ ଦୁଃଖର କଥା ଗୋଟେ, ମୁଇଁ ଯେତେବେଲେ ଶୁଣୁଥିଲି ନ୍ୟୁଜ ନ ଯେ ଆମର ବାଲେଶ୍ୱର ବାଲିଆପାଲି, ସରି, ବାଲିଆପାଲିର ଜଣେ ଓଏଏସ୍ ଅଫିସର ଯେତେବେଲେ ଆମର କିଛି ଲୋକ ମାନେ, ମଜଦୁର ମାନେ, ସେମାନେ ଗୁଜରାଟରୁ ଯେତେବେଲେ ଓଡ଼ିଶାକେ ଆସିଛନ୍, ଆର୍ ଓଡ଼ିଶାନ ସେମାନର କୌଣସି ପ୍ରକାର ବ୍ୟବସ୍ଥା ନେଇ କରି କରି ସେମାନକେ ଖରାନେ ରଖାଯାଉଛେ। ଆର୍ ଯେତେବେଲେ ସେମାନେ କହୁଛନ୍ କି ଆମେ ଏତେ ଦୂରରୁ ଆସିଛୁ, ଆମକେ ପାଣି ଟୋପେ ଦିଅ କି ଛାଇ ଜାଗାନେ ଆମକେ ରଖ, ତ ବହୁତ କଦର୍ଯ୍ୟ ଭାବରେ ତାଙ୍କର ସହିତ ବ୍ୟବହାର ହଉଛେ, ଯେନ୍ଟା କି ସେ ଗୋଟେ ଏତେ ହାୟର ଏଜୁକେସନ ନେଲା ପରେ, ଗୋଟେ ଆଇଏଏସ୍ ଅଫିସର ବନଲା ପରେ ସେ କହୁଛନ୍, ଗୋଟେ ଓଏଏସ୍ ଅଫିସର ହି କରି ଲେବର ମାନକେ କହୁଛନ୍ ଯେ ମୁଇଁ ଗୋଟେ ଓଏଏସ୍ ଅଫିସର, ତମର ପୁରା ଦାଦନ ଖଟି କରି ଖାଇବାର ଲୋକ ନେଇ ସେ, ତମେ ତମର ଔକାତ ନେ ରହ। ବେଲେ ଇ ଟାଇପର ଆମକେ ସେମାନେ ଔକାତ ଦେଖଉଛନ୍ କି ତମେ କେନ୍ ଟାଇପରେ ରହବାର କଥା। ତ ତମେ କୌଣସି ପ୍ରକାର କ୍ୱେଶ୍ଚିନ୍ସ ନାଇଁ କରିପାର, ତାଙ୍କେ କିଛି ପଚାରି ନାଇଁ ପାର, ପାନି ଟୁପେ ତାଙ୍କେ ନାଇଁ ମାଗି ପାର। ଇ ପ୍ରକାର ଗୋଟେ ଗଭର୍ନମେଣ୍ଟର ଯେନ୍ ଚାଲିଛେ, ମାସ୍କ ଦେବାଟା, ସାନିଟାଇଜର ଦେବାଟା, ଗ୍ଲୋଭ୍ସ ଦେବାଟା, ଯେନ୍ଟା ପ୍ରିଭେଣ୍ଟିଭ ସାମାନ କିଛି ଆମର ଲୋକ ମାନକେ ଦେବାଟା, ସେଟା ତ ବହୁତ ଦୂରର କଥା, କିନ୍ତୁ ଆମର ଲୋକ ମାନକେ ପାନି ଟୁପେ ବି ନାଇଁ ମିଲି ପାରବାର୍। ତାଙ୍କର ସୁବିଧା ନେ ସେମାନେ ଜମିକେ ବନ୍ଧା ରଖିକରି, ଗହଣା ବିକି କରି ବି ଯଦି ଘରକେ ଆସ୍ମୁ ବୋଲି କରି ଚେଷ୍ଟା କରୁଛନ୍, ଭାବୁଛନ୍ ବେଲେ ତ ସେମାନେ ଘରକେ ନାଇଁ ଆସି ପାରବାର୍, ଅଧା ରାସ୍ତା ନେ ଏକା ତାଙ୍କର ମୃତ୍ୟୁ ହେଇଯାଉଛେ। ଆରୁ ଇ ପ୍ରକାର ଯଦି ମୁଇଁ ଇଟାକେ ନେଇକରି ମୁଇଁ ହେଲ୍ଥ ଡିପାର୍ଟମେଣ୍ଟକେ ଯଦି କହୁଛେ ନା, ହେଲ୍ଥକେ ଯଦି ମୁଇଁ ଦେଖୁଛେ ନା, ଭାରତର ଯଦି ମୁଇଁ ହେଲ୍ଥ ବ୍ୟବସ୍ଥାକେ ବି ଯଦି ଦେଖୁଛେଁ ବୋଲିକରି କହିଲେ, ଫାର୍ଷ୍ଟ ତ ଆମର ପାଖେ ହେଲ୍ଥର ପଲିସି ନାଇଁ ନା, ଯେନ୍ଟା କି ଆମେ କୌଣସି ପ୍ରକାର କେନ ବି ରହିଲେ ଆମର ସୁରକ୍ଷା ନାଇଁ ନା, ଯେନ୍ ଆମେ ଖାଇବା ଲାଗି ଆମକେ ନାଇଁ ମିଲି ପାରୁଛେ, ସେଥିନେ ଆମେ କେନ୍ ପ୍ରକାର ଆମର ଜୀବନକେ ବଞ୍ଚେଇମୁ? ତ ଇତିନେ ହେଲ୍ଥର ପଲିସି କିଛି ବି ନାଇଁ ନା। ଆର୍ ଯଦି ମୁଇଁ ଇତିନେ ଦେଖବି ବୋଲିକରି କହିଲେ, ଯେହେତୁ ଡକ୍ଟର ଆରୁ ବହୁତ ଗୁଡ଼ା ଆମର କର୍ମଚାରୀ ମାନେ ହସ୍ପିଟାଲ ନେ ଯେନ୍ ମାନେ କାମ କରୁଛନ୍, ପୋଲିସକେ ବି ଆମେ ଦେଖି ପାରମା, ସଫାଇ କର୍ମଚାରୀକେ ଦେଖି ପାରମା, ସେମାନେ ବହୁତ ଗୁଡ଼ା ମୃତ୍ୟୁ କରୁଛନ୍। ଆର୍ ଯେତେବେଲେ ମୁଇଁ ହେଲ୍ଥ ଡିପାର୍ଟମେଣ୍ଟକେ ଦେଖୁଛେଁ ବୋଲିକରି କହିଲେ, ପ୍ରାୟତଃ ଡକ୍ଟର ମାନଙ୍କର ବି ଇନ ମୃତ୍ୟୁ ହଉଛେ, ଯେନ୍ଟା କି ୟୁପି ନେ ଦେଖି ପାରମା, ଛତିଶଗଡ଼ ନେ ଦେଖି ପାରମା, ହଁ, ଦିଲ୍ଲୀ ନେ ଦେଖି ପାରମା, ସେନ ବହୁତ ସାରା ଡକ୍ଟର ମାନଙ୍କର ବି ମୃତ୍ୟୁ ହଉଛେ। ଆର୍ ମୃତ୍ୟୁ ସେନ ଇତିର୍ ଲାଗି ହଉଛେ ଯେ ସେନ PPE ର କୌଣସି ପ୍ରକାର ସୁବିଧା ନାଇଁ ନା। PPE ର ଯଦି ସୁବିଧା ନାଇଁ ଥିଲେ, କୌଣସି ଲୋକ ବି କରୋନା ଭାଇରସ ନେ ଯାଇକରି ଫାଇଟ ନାଇଁ କରିପାରେ। ଆରୁ ଇଟା ଯେତେବେଲେ ଆମେ ହସ୍ପିଟାଲ ଅନୁସାରେ ଦେଖୁଛୁଁ, ତ ମୁଇଁ ଭାରତର ହସ୍ପିଟାଲର ଯଦି ଟୋଟାଲ ସଂଖ୍ୟାଟା କହେବି, ସେଟା PHC ହଉ, CHC ହଉ, DHA ହଉ କି ଆମର ଆୟୁଷ୍ମାନର ହଉ, ଟୋଟାଲ ଯଦି ଭାରତର ହସ୍ପିଟାଲର ସଂଖ୍ୟା କହେବି ବେଲେ 70, ସରି, 37,725 ଟା ହସ୍ପିଟାଲ ପୁରା ଭାରତ ଭରରେ ଅଛେ। ତାରପରେ ଯଦି ମୁଇଁ ଇଟା ଓଡ଼ିଶାର ସଂଖ୍ୟା କହେବି, ଓଡ଼ିଶାର ଟୋଟାଲ ହସ୍ପିଟାଲର ସଂଖ୍ୟା ଯଦି ମୁଇଁ କହେବି ବୋଲିକରି କହିଲେ, ଇତିନେ 1699 ଟା ହସ୍ପିଟାଲ ଅଛେ। ଆରୁ ଇଟାକେ ମୁଇଁ ଟୋଟାଲ ଯେତେବେଲେ ଦେଖୁଛେ, ତ ସେତ୍କି ବେଲେ ମୁଇଁ ମୋର୍ ଲୋକ୍ ମାନର୍ ପାଖେ କେତେ ହସ୍ପିଟାଲ ଅଛେ, ସେଟାକେ ମୁଇଁ ଯେତେବେଲେ ଦେଖୁଛେ, ତ ହେତ୍କି ବେଲେ ଯଦି ରୁରାଲ ଏରିଆକେ ମୁଇଁ ଦେଖୁଛେ ନା, ବେଲେ 1655ଟା ହସ୍ପିଟାଲ ଦେଖା ଯାଉଛେ। ଆର୍ ଯେତେବେଲେ ଅର୍ବାନ ଏରିଆକେ ମୁଇଁ ଦେଖୁଛେ ବୋଲିକରି କହେଲେ, ସେଟା 139ଟା ହସ୍ପିଟାଲ ଦେଖା ଯାଉଛେ। ସୋ, ଇତିନ ଆମକେ ମନକେ ଭାବବାର ବହୁତ ଜରୁରୀ ଆଏ ଯେ ଗଭର୍ନମେଣ୍ଟ କାଣା କରିଛେ କି ବହୁତ ସାରା ଜିନିଷ ମାନକେ ଯଦି ଆମେ ଦେଖମୁ ନା ବୋଲିକରି କହେଲେ, କୌଣସି ପ୍ରକାର ହସ୍ପିଟାଲର ସୁବିଧା ନାଇଁ ନ। ଆରୁ ହସ୍ପିଟାଲର ସୁବିଧା ନାଇଁ ନ, ଆର୍ ଗୁଟେ CHC ନ ଯଦି ଆମେ, ଆମର ଲୋକମାନେ ପ୍ରାୟତଃ କରୋନା ଭାଇରସରେ ମରବାର ଅପେକ୍ଷା ବହୁତ କରି ନର୍ମାଲ ଯେନ୍ ଗୁଟେ ଆମକେ ବେମାରଟିଏ ହଉଛେ କି ଆମକେ ଗୁଟେ ଫିଭରଟିଏ ହଉଛେ ବେଲେ ସେଥିନେ ପ୍ରାୟ ଲୋକମାନେ ଆମର ମରି ଯାଉଛନ୍, ଯେନ୍ଟା କି ହସ୍ପିଟାଲର କୌଣସି ପ୍ରକାର ସୁବିଧା ଆମକେ ନାଇଁ ମିଲି ପାରବାର। ତାର କଥା ଯଦି ମୁଇଁ ଇତିନେ କହେବି ନା ବୋଲିକରି କହେଲେ, ପ୍ରାୟ CHC hospital ନ ଯଦି ଏବେ ଆମେ ଦେଖମା ବୋଲିକରି କହେଲେ, ସେଥିନେ ଛଅଟା ଷ୍ଟାଫ ନର୍ସ ରହେସନ୍। ଆରୁ ଆପଣ ମାନେ ଭଲସେ ଦେଖି ପାରୁଥିବେ କି ଗୋଟେ CHC ରେ ଯଦି ଛଅଟା ଷ୍ଟାଫ ନର୍ସ ଗୋଟେ ସିଫ୍ଟ ନେ ରହୁଛନ୍ କହେଲେ, ମିନିମମ ର କଥା ଯଦି ମୁଇଁ କହିବି ବୋଲିକରି କହେଲେ, ସେନ 100ରୁ ଏବଭ ପେସେଣ୍ଟ, ମାନି ନିଅ କି 100ଟା ପେସେଣ୍ଟ ଆସୁଥିବେ, ତ କେନ୍ କାରଣେ ସେମାନେ ସେଟାକେ ମାନେ ହ୍ୟାଣ୍ଡେଲ କରୁଥିବେ? ତାପରେ କୋଭିଡ-19 କେ ମୁଇଁ ଯେତେବେଲେ ଦେଖୁଛେ, ସେମାନେ ତ ଅଲଗା କିଛି ନୂଆ ବ୍ୟବସ୍ଥା ନେଇ କଲାର କି ଯେନ୍ ହସ୍ପିଟାଲ ଆମର ପାଖେ ଅଛେ, ସେ ହସ୍ପିଟାଲରୁ ସେମାନେ କିଛି ରୁମ୍ ଆର୍ କିଛି ଡକ୍ଟର ଆରୁ ପରମାନେଣ୍ଟର, ଟେମ୍ପୋରାରୀର ଲାଗି 2 ମନ୍ଥର ଲାଗି, କେବଲ 2 ମନ୍ଥର ଲାଗି ସେମାନେ ଷ୍ଟାଫ ନର୍ସକେ ଆପଏଣ୍ଟ କରିଛନ୍। ଆର୍ ସେଥିର୍ ଭିତରେ ସେମାନେ ସେ ନର୍ସକେ କିମ୍ବା ଯେନ୍ ଯାକେ କୋଭିଡ-19 ନେ କାମ କରବାର୍ ଲାଗି ଦେଇଛନ୍, ସେମାନକେ ବେଶୀ ସେ ବେଶୀ 8ରୁ 1000 ଟଙ୍କା ଦଉଛନ୍, ସେଟା ବି 2 ମାସର ଲାଗି। ତ ସେତ୍କି ନେ ବି ସେମାନେ ଷ୍ଟାଫ ଆଭେଲେବଲ ନେଇ କରି ପାରବାର୍। ସେଥିନ ବି ଗୋଟେ ଯଦି ଆମେ CHC କେ ଦେଖମା କି PHC କେ ଦେଖମା ବେଲେ କେ ନେଇ ସେ କି 86,000 ହି ସାରଲାନ। ଆମେ ଯଦି ଦେଖୁଛୁ ବୋଲିକରି କହିଲେ, ଯେତେବେଲେ ଲକଡାଉନ ନେଇ ହେଇଥାଇ, ସେତ୍କି ଟାଇମରେ ପ୍ରାୟତଃ ପେସେଣ୍ଟ 500 ଥିଲା, କିନ୍ତୁ ଲକଡାଉନ ହେଲା ପରେ ଭି ଆମର ପାଖେ କେନ୍ ଆକାର ନେ 86,000 କଜ୍ ଦେଖା ଯାଉଛି। ତାର ମାନେ କର ଇତିରୁ ଇଟା ଜଣା ପଡସି ଯେ ଲକଡାଉନର ସେହି ଆମର ଲାଗି ତ ନେଇ ସେ, କିନ୍ତୁ ଇଟା ଗୋଟେ ତାର ପ୍ରକଳ୍ପ ନେଇ ସେ, ଲକଡାଉନ ଗୋଟେ କରୋନା ଭାଇରସରୁ ବଚବାର ତାର ପ୍ରକଳ୍ପଟା ନେଇ ସେ। ଇଦିନେ ଆମେ ଯେତେବେଲେ କରୋନା ଭାଇରସର ଟେଷ୍ଟର କଥା କହୁଛୁଁ, ଗଭର୍ଣ୍ଣମେଣ୍ଟ କୌଣସି ପ୍ରକାର କୋଭିଡ-19 କେ ନେଇକରି ନେଇ କରବାର୍ ନା। ଦେଖନ୍, ଯଦି ମନେ କର ଗୋଟେ ଜଣେ ଲୋକ୍ କେ PPE ଟା ଯଦି ଆଭେଲେବଲ ନେଇ କରି ପାରୁଛେ, ତ ବାକି ଜିନିଷଟା ଆମେ କେନ୍ ଆକାର ନେ ଦେଖମା, ସେଟା ବହୁତ ମାୟନା ରଖସି। ତ ଯେତେବେଲେ ଆମେ ପ୍ରାଇଭେଟଲି ଟେଷ୍ଟ ବି, ତାଙ୍କର ପାଖେ ଟେଷ୍ଟର କିଟ୍ ବି ଆଭେଲେବଲ ନାଇଁ ନା, ଯଦି ଆମେ ପ୍ରାଇଭେଟଲି କୌଣସି ଟେଷ୍ଟ କରବା ଲାଗି ଯଦି ଚାହେମୁ, ଜଣେ କେ ହେଇଯାଇଛେ, ଜଣେ ଲୋକ୍ ଏଫେକ୍ଟ ହେଇଛନ୍ ବୋଲିକରି କହିଲେ, ତାର ଟେଷ୍ଟର କିଟ୍ର ରେଟ୍ ହଉଛେ 5000, ସରି, 4500। ତ ଇଥିରୁ ଆମେ ବୁଝି ପାରମା କି କେନ୍ ପ୍ରକାର ନେ ଆମକେ ହେଲ୍ଥ ଡିପାର୍ଟମେଣ୍ଟ କେ ନେଇକରି କିମ୍ବା ଭାରତର ଯେନ୍ ସ୍ୱାସ୍ଥ୍ୟ ବିଭାଗ ଅଛେ, ସେଟାକେ ଗଭର୍ଣ୍ଣମେଣ୍ଟ କେନ୍ ଆକାର ନେ ଦେଖୁଛେ। ତାପରେ ମୁଇଁ ଯେତେବେଲେ ଦେଖୁଛେଁ କି ଗୋଟେ ବଡ ଧରଣର ହସ୍ପିଟାଲ ତ ବହୁତ ବଡ ଦୂରର କଥା। ଏବେ ଯଦି ମୁଇଁ ମୋର୍ ଏରିଆ ଭିତରେ ଦେଖବି, କଳାହାଣ୍ଡି ଡିଷ୍ଟ୍ରିକ୍ଟ ଭିତରେ ଦେଖବି ବେଲେ ଆମେ ମାନେ କମ ସେ କମ 15ରୁ 20 କିଲୋମିଟର ଯଦି ନେଇ ଯାଇ ପାରୁଛୁଁ, ସାମାନ୍ୟ ମନେ କର ଯଦି ଜର୍ ଟିଏ ହଉଛେ, ଝାଡା ଟିଏ ହଉଛେ ବୋଲିକରି କହିଲେ ବି ଆମେ ହସ୍ପିଟାଲ ପର୍ଯ୍ୟନ୍ତ ପହଞ୍ଚି ନେଇ ପାରବାର୍, ଯେନ୍ ନ କି ଆମ୍ବୁଲାନ୍ସର କୌଣସି ପ୍ରକାର ସୁବିଧା ନାଇଁ ନା। ଯଦି ଆମ୍ବୁଲାନ୍ସର ସୁବିଧା ନାଇଁ ରହେବା ବୋଲିକରି କହିଲେ ଆମର ଲୋକମାନେ କେନ୍ ପ୍ରକାର ଭୁକ୍ତଭୋଗୀ ହଉଥିବେ, ସେଟା ଆପଣ ମାନେ ବୁଝି ପାରୁଥିବେ। ତ ଆମର ଲୋକମାନେ ତ ପ୍ରାୟ ହସ୍ପିଟାଲ ପତେ, କରୋନା ଭାଇରସ ତ ଟିକେ ଆମେ ସାଇଡ୍ କରିଦେମା କି କରୋନା ଭାଇରସରେ ଆଫେକ୍ଟ ହେବାଟା ସେଟା ଦୂରର କଥା। ତାର ଆଗରୁ ହିଁ ଆମର ଲୋକମାନେ ଯେନ୍ଟା କି ସାମାନ୍ୟ କିଛି ବିମାର ହେଲା ପରେ ବି ସେମାନେ ହସ୍ପିଟାଲ ପତେ ନାଇଁ ପହଞ୍ଚି ପାରି କରି ଡେଥ୍ ହେଇଯାଉଛେ। ଏବେ ଯଦି ମୁଇଁ ମୋର୍ ଏକ୍ସାମ୍ପଲ ଦେବି ବୋଲି କହିଲେ, ରିସେଣ୍ଟ ମୋର୍ ବଡ଼ଦାଦାର ଦେହ ଖରାପ ଅଛେ, କିନ୍ତୁ ସେମାନକେ ଗୋଟେ ମ୍ୟାଲେରିଆ ଟେଷ୍ଟଟା ନାଇଁ ହେଇ ପାରୁଛେ ଡିଷ୍ଟ୍ରିକ୍ଟ ହସ୍ପିଟାଲ ନ, ତ ସେମାନକେ ଫିର୍ ଅଲଗା ଜାଗା ରେଫର କରାଯାଉଛେ। ପ୍ରାଇଭେଟ ହସ୍ପିଟାଲ ମାନକେ ବି ଯେତେବେଲେ ପେସେଣ୍ଟ ମାନେ ଯାଉଛନ୍, କିଛି ସାମାନ୍ୟ କମନ କୋଲ୍ଡ କେ ନେଇକରି କିମ୍ବା ଫିଭର କେ ନେଇକରି, ତ ଆମର ଲୋକ ମାନକେ ଇଗ୍ନୋର କରାଯାଉଛେ। ସେମାନକେ କୁହାଯାଉଛେ କି ତମେ ଅଲଗା ହସ୍ପିଟାଲ କେ ଯାଇକରି ଟ୍ରିଟମେଣ୍ଟ କର। ଇଟା ଇ ପ୍ରକାର ପ୍ରାଇଭେଟ ହସ୍ପିଟାଲ ମାନେ ବି ବିହେଭ କରୁଛନ୍। ଦେନ୍ ଯେତେବେଲେ ମୁଇଁ ଓମେନ୍ସ ମାନକେ ଦେଖୁଛେଁ, ବହୁଜନ ଓମେନ୍ସ ମାନକେ ଦେଖୁଛେଁ, ତ ସେତ୍କି ବେଲେ କାଣା ହଉଛେ କି ଆମର ଆଇସୋଲେସନ ଆରୁ କ୍ୱାରେଣ୍ଟାଇନ ଅଛେ। କ୍ୱାରେଣ୍ଟାଇନ ନେ ବହୁତ ଗୁଡ଼ା ଓମେନ୍ ମାନର ରେପ୍ ହେଇଯାଉଛେ, ଯେନ୍ଟା କି ମୁଇଁ ଯଦି ଆଇସୋଲେସନ ଆର୍ କ୍ୱାରେଣ୍ଟାଇନ ର ଯଦି ମୁଇଁ କଥା କହିବି ବେଲେ ଇ ଦୁଇଟା ଜିନିଷ ଏକା ପରା କାମ କରସି, ଜଷ୍ଟ ଟିକେ ଡିଫରେନ୍ସ। କେନ୍ତା? ଯେନ୍ ମାନେ କ୍ୱାରେଣ୍ଟାଇନ ନେ ରହେସନ୍, ସେମାନର ଲାଗି ବି ଅଲଗା ସବୁ ରହେବାର ବ୍ୟବସ୍ଥା କରାଯାଇସି, ଖାଇବାର ବ୍ୟବସ୍ଥା କରାଯାଇସି, ଶୁଇବାର ବ୍ୟବସ୍ଥା କରାଯାଇସି, ତାଙ୍କର ରହେବାର ବ୍ୟବସ୍ଥା କରାଯାଇସି, ଲାଟ୍ରିନ୍ ସେପାରେଟ୍ସ ରହିସି, ବେଡ୍ ସେପାରେଟ୍ସ ରହିସି। ଆରୁ ସେମାନକେ, ଯେନ୍ ମାନକେ ଆମେ ଭାବୁଛୁ କି ଇମାନର ପାଖେ ରହି ଥାଇପାରେ, ସେମାନକେ କ୍ୱାରେଣ୍ଟାଇନ ନେ ରଖାଯାଇସି। କିନ୍ତୁ ଯେନ୍ ମାନେ ଅଲରେଡି କରୋନା ଭାଇରସ ରେ ଆକ୍ରାନ୍ତ ହେଇଛନ୍, ସେମାନକେ ଆଇସୋଲେସନ ନେ ରଖାଯାଇସି ଆର୍ ସେମାନର ଟ୍ରିଟମେଣ୍ଟ ପ୍ରପରଲି କରାଯାଇସି। କିନ୍ତୁ ଯେତେବେଲେ ଆମର ଓମେନ୍ସ ମାନେ କ୍ୱାରେଣ୍ଟାଇନ ନେ ଅଛନ୍, ଦେଶ ବିଦେଶରୁ ସେମାନକେ ଆଣୁଛନ୍, ଆରୁ ରଖୁଛନ୍ ବେଲେ ସେ ଟାଇମ୍ ନେ ବି ତାଙ୍କର ମାନଙ୍କର ରେପ୍ ହଉଛେ। ଆରୁ ପ୍ରାୟ କରି ତ ଡୋମେଷ୍ଟିକ ଭାଇଲେନ୍ସ ଟା ହଉଛେ। ଇଟା ଆଗରୁ ବି ହେଇକରି ଆସୁଛେ ଆର୍ ଏବେ ବହୁତ ମାତ୍ରାରେ ବି ଦେଖା ଯାଉଛେ। ଆମର ପ୍ରେଗନେଣ୍ଟ ଓମେନ୍ ମାନେ ବି ଅଛନ୍, ତାଙ୍କର ଲାଗି କୌଣସି ପ୍ରକାର ସୁବିଧା ନାଇଁ ନା, ତାଙ୍କେ କୌଣସି ପ୍ରକାର ସହଯୋଗ ନାଇଁ ମିଲବାର୍। ଛୋଟିଆ ଛୋଟିଆ ଚାଇଲ୍ଡ ମାନେ ଯେନ୍ ମାନେ ଅଛନ୍, ସେମାନକେ ବି କୌଣସି ପ୍ରକାର ସୁବିଧା ନାଇଁ ମିଲବାର୍। ଯଦି ମେଡିକାଲ ହିସାବରେ ଯଦି ଦେଖାଯିବା ବୋଲିକରି କହିଲେ, କୌଣସି ଯେ ବି କରେଣ୍ଟ ଟାଇମ୍ ନେ ଅଛେ, ତାଙ୍କେ ସେପାରେଟ ରଖାଯିବାର କଥା। କିନ୍ତୁ ଆମେ ଯେତେବେଲେ ଦେଖୁଛୁଁ, ତ ସେମାନକେ ଗୁଟେ ଗୁଟେ ଜାଗା ନେ 50 ଲୋକ, 60 ଲୋକକେ ରଖା ଯାଉଛେ। ତାପରେ ଇ ପ୍ରକାର ଗୁଟେ ଦେଖବାକେ ଗଲେ ଇଟା ଜାନି ପୁଛି କରି କରୋନା ମହାମାରୀର ଗୁଟେ ଆକାର ଦେଇ କରି ଆମକେ ମାନକେ ପ୍ରାୟତଃ ବହୁଜନ ସମାଜର ଲୋକ ମାନକେ କିଲ୍ କରବାର ତାଙ୍କର ଗୁଟେ ଷଡ଼ଯନ୍ତ୍ର। ମତେ ହେ ଟାଇପର ଲାଗ୍ସି କି ଇଟା ଗୁଟେ ତାଙ୍କର ଷଡ଼ଯନ୍ତ୍ରଟା ଏ। ତ ଆମେ ମାନେ ଇଦିନେ ଭାବବାର ବହୁତ ଜରୁରୀ ଏ ଯେ ଯେତେବେଲେ ବି ଯେ କୌଣସି, ଆରୁ ଇଟା ନେଚରର ଗୁଟେ ବୋଧେ ସିମ୍ପଟମ ଏ କି ଆମର ଲାଗି ଇଟା ଗୁଟେ ବହୁତ ବିପଦଜନକର ଟାଇମ। ଆର୍ ଇ ଟାଇମରେ ଆମର ସବୁ ଲୋକ ମାନେ ଭାବବାର ବହୁତ ଜରୁରୀ ଏ। ଯେତେବେଲେ ଯେକୌଣସି ଜିନିଷ ବି ଗୁଟେ ସ୍ଥିରତା ଆନସି, ପୁରା ବାତାବରଣ ଆମର ଲାଗି ସ୍ଥିର ଅଛେ, ଶାନ୍ତିପୂର୍ବକ ମାହୋଲ ବନେଇ ଦିଆ ହେଇଛେ। ଆର୍ ସେତ୍କି ଟାଇମରେ ଯେତେବେଲେ ଆମେ ଦେଖୁଛୁ ଆମର ନେଚର ଆମକେ କିଛି ଶୁଣେଇବା ଲାଗି, କିଛି ବତେଇବା ଲାଗି, ଆମକେ କିଛି କହେବା ଲାଗି ଚାହୁଁଛେ ବୋଲିକରି କହିଲେ, ଆମେ ହେତ୍କି ଟାଇମରେ କିଛି ଭଲ୍ ଭାବରେ ଦେଖବାର କଥା। ଯେନ୍ ଜିନିଷ ବି ସ୍ଥିର ରହିସି କହିଲେ, ସେଟା ଟିକେ ତାର ଅସ୍ତିତ୍ୱ କାଣା ଦେଖା ଯାଇସି। ଆର୍ ଇତିନେ ଆମେ ଭଲ୍ କରି ଦେଖି ପାରୁଛୁ କି ଗଭର୍ନମେଣ୍ଟ ଆମର ସହିତ କାଣା କରୁଛେ, ହେଲ୍ଥକେ ନେଇକରି ଆମର ସହିତ କେନ୍ ଆକାର ନେ ଇଟା କରୁଛେ। ତ ଇଟା ସବୁ ଆମେ ଦେଖି ପାରୁଛୁ। ତ ହସ୍ପିଟାଲର ଯଦି ମୁଇଁ ଆହୁ ଯଦି ମୁଇଁ କହେବି ବେଲେ, PPE ତ ଆମର ପାଖେ କୌଣସି ପ୍ରକାର ଆଭେଲେବଲ ସେମାନେ ନାଇଁ କରବାର୍, ଯାର୍ ଫଳରେ କି ବହୁତ ସାରା ପ୍ରୋବ୍ଲେମ୍ସ ଆମକେ ମାନକେ ହଉଛେ। ଆରୁ ଇଟା ପ୍ରାୟ ସବୁ ହସ୍ପିଟାଲ ନେ ଇ ଟାଇପର ଆକା ଗଭର୍ନମେଣ୍ଟ ଦେଖୁଛେ। ଆରୁ ଇତିନେ ମୁଇଁ ଯଦି ଟିକେ ଜଷ୍ଟ ମୁଇଁ ଯେତେବେଲେ ଦେଖୁଛେ କି ଆମର ପ୍ରାୟ କରି ଷ୍ଟାଫ ଯେନ୍ ମାନେ ବି ଅଛନ୍, ଇଟା ଆମର ସମାଜର ଲାଗି ବି ଭାବବାର ବହୁତ ଜରୁରୀ ଏ କି ଇ ଟାଇମରେ ଆମର ସମାଜର ଲୋକ ଆମର କେନ୍ ପ୍ରକାର ଯୋଗଦାନ ରହିବାର କଥା, ଆରୁ ଆମର ପାଖେ କେତେ ହସ୍ପିଟାଲ ଅଛେ, ହଁ, ଆମର ଲୋକ ମାନେ କେତେ ଡକ୍ଟର ବନିଛନ୍, ଆମର ଲୋକ ମାନେ କେତେ ନର୍ସ ଅଛନ୍, ଆରୁ ନର୍ସ ମାନେ ବି ଯିଏ ଅଛନ୍ ବେଲେ ଆମର ସମାଜରୁ ଯାଏସନ୍, ସେମାନେ କେନ୍ ପ୍ରକାର ଇତିନେ ଆସିକରି ସେମାନେ ଆକ୍ରାନ୍ତ ହଉଛନ୍। ତ ଇଟା ଆମର ସମାଜ ନେ ବି ସବୁବେଲେ ଭାବବାର କଥା ଯେ ଆମେ ସବୁ କ୍ଷେତ୍ରରେ କିଛି ନା କିଛି ଆମେ ଆଗେଇ ଯିବାର କଥା। ଆରୁ ଯେନ୍ଟା କି ଆମର ସମାଜ ନେ ସ୍କୁଲ ନାଇଁ ନା, ତ ଆମର ଯେନ୍ ମାନେ ବି ସମାଜର ଦିଗ୍ଦର୍ଶନ ଦେବା ଲାଗି ଆଗକେ ବଢୁଛନ୍, ସେମାନେ ଇଟା ଆମେ ଭାବବାର ଜରୁରୀ ଯେ ଆମର ଲୋକର ମନର ପାଖେ ହସ୍ପିଟାଲ କେତେ ଅଛେ, ଆମର ଡକ୍ଟର କେତେ ଅଛନ୍। ଇଟା ଆମକେ ଭାବବାର ବହୁତ ଜରୁରୀ ଆଏ। ହସ୍ପିଟାଲର ସୁବିଧା ନାଇଁ ହେଇ ପାରବାର, କିନ୍ତୁ ହସ୍ପିଟାଲର ସୁବିଧା ତାଙ୍କେ କିଛି ଏତେ ତାଙ୍କର ସାମ୍ନାନେ ଗୋଟେ ବଡ ଜିନିଷ ନାଇଁ ଦେଖାଯିବାର। ଆରୁ ସେମାନେ ଯଦି ମୁଇଁ ଇ କଥାକେ କହିବି ବୋଲିକରି କହିଲେ, ଆଜି, ଏବେ ଓଡ଼ିଶା କିଛି ଜାଗାନେ ନବୀନ ପଟ୍ଟନାୟକ ଯେନ୍ଟା କହୁଛନ୍ କି ସରପଞ୍ଚ ମାନକେ ତାଙ୍କର ଲାଇଫ ଇନ୍ସୁରାନ୍ସ ଯେନ୍ଟା କି 50 ଲକ୍ଷ ଟଙ୍କା ଦେବାର୍ ଲାଗି ସେମାନେ କହୁଛନ୍, କିନ୍ତୁ ଏବେ ପତେ କୌଣସି ମେଡିକାଲ ଡିପାର୍ଟମେଣ୍ଟର ଲୋକକେ ତାଙ୍କର ଇନ୍ସୁରାନ୍ସର କଥା ନାଇଁ କୁହାଯିବାର। ପ୍ରାଇଭେଟ ହସ୍ପିଟାଲର ମାନର ବି ସେନ୍ତା କଣ୍ଡିସନ୍ସ ରହୁଛେ, ଯେନ୍ଟା କି ଆମର ବହୁଜନ ସମାଜର ଲୋକମାନକେ ଇଗ୍ନୋର କରାଯାଉଛେ, ଭଲ୍ ଆକାର ନାଇଁ ଦେଖାଯିବାର। ଯେତେବେଲେ ବି କରୋନା ଭାଇରସରେ ଯଦି ଆକ୍ରାନ୍ତ ହେବାର ଲୋକମାନେ ବହୁତ ସିଭିୟର ହେଇଯିବେ, ତାଙ୍କେ ଭେଣ୍ଟିଲେସନର ବହୁତ ଜରୁରୀ, ଭେଣ୍ଟିଲେଟର ହେବାର ବହୁତ ଜରୁରୀ, ଭଲ୍ ଏନଭାୟରନମେଣ୍ଟ ହେବାର ବହୁତ ଜରୁରୀ। ତ ଓଡ଼ିଶା ଗଭର୍ନମେଣ୍ଟର ପାଖେ ବି ଆରୁ ଭାରତର ସରକାର ପାଖେ ବି ସମ୍ପୂର୍ଣ୍ଣ ରୂପରେ ସଠିକରେ ତାଙ୍କର ପାଖେ ଭେଣ୍ଟିଲେଟର ଟା ନାଇଁ ନା, ଯେନ୍ଟା କି ବହୁତ ଜରୁରୀ ଏ ଏବେ, ଯେହେତୁ ଇଟା ଡାଇରେକ୍ଟ ଲଙ୍ଗସ ର ସହିତ ଏଫେକ୍ଟ କରୁଛେ, ତ ଆମର ପାଖେ ଭେଣ୍ଟିଲେଟର ହେବାର ମୋର ଇମ୍ପୋର୍ଟାନ୍ସ। କିନ୍ତୁ ଇ ସବୁ ଜିନିଷ ନେ ନରେନ୍ଦ୍ର ମୋଦିର ବିଲକୁଲ ବି ତାଙ୍କର ଧ୍ୟାନ ନାଇଁ ନା। ଆଗାମୀ ଦିନରେ ଏନ୍ତା ବି ସରକାର କହୁଛନ୍ ଯେ ପେସେଣ୍ଟ ମାନକେ, ଯେନ୍ ମାନେ କରୋନା ପେସେଣ୍ଟ ମାନେ, ସେମାନକେ ଘରେ ଘରେ ପଠା ଦିଆଯିବା। ତ ଇଥିନେ ମୁଇଁ ଯେତେବେଲେ ଇ କଥା ମୁଇଁ ଶୁନସି, ତ ମୁଇଁ ହେତ୍କି ଟାଇମ ନେ ମୋର୍ ସମାଜର ପ୍ରତି ମୁଇଁ ଦେଖସି ଯେ ଆମର୍ ସମାଜ ନେ କେନ୍ ପ୍ରକାର ଅଛେ। ଇଟାକେ ବହୁତ ବଡ ଧରଣର ଗୋଟେ ମହାମାରୀଟା ଅଲରେଡି ପୁରା ଇଟା ଯେହେତୁ ଗୋଟେ ଗ୍ଲୋବାଲି ଏଫେକ୍ଟ ହେଇ ସାରିଛେ, ଆରୁ ପ୍ରାୟ 195 କଣ୍ଟ୍ରି କେ ଯେହେତୁ ଏଫେକ୍ଟ କରି ସାରିଛେ, ଆରୁ ଗ୍ଲୋବାଲି ଆମେ ଯେତେବେଲେ ଦେଖୁଛୁ, ତ ସେତ୍କି ଟାଇମ ନେ ଫିର୍ ଆମର୍ ସରକାର କହୁଛେ କି କରୋନା ପେସେଣ୍ଟ ମାନେ ଯେନ୍ ମାନେ ବି ଥିବେ ବୋଇଲେ ସେମାନକେ ଘରେ ପଠେଇ କରି ବି ତାଙ୍କର୍ ଟ୍ରିଟମେଣ୍ଟ କରି ହେଇ ପାରବା। ଆରୁ ଇ କଥା ଗଭର୍ନମେଣ୍ଟ ଯେତେବେଲେ କହୁଛେ, ତ ମୁଇଁ ମୋର୍ ସମାଜ କେ ଯେତେବେଲେ ଦେଖୁଛେ, ଇଟା ଯେହେତୁ କମ୍ୟୁନିକେସନ ଡିଜିଜ ଟା, ତ ଇଟା ଏକ ଦୁସରେ କେ ଏଫେକ୍ଟ ଆମର୍ ଲୋକ ମାନକେ କଲେ ସେମାନେ କେନ୍ ଆକାର ନେ ରହେବେ, ସେଟା ମୁଇଁ ଦେଖୁଛେଁ। ଯେନ୍ ଲୋକ ମାନକେ ରହବା ଲାଗି ଜାଗା ନାଇଁ ନା, ଯେନ୍ ଲୋକ ମାନେ ତାଙ୍କର୍ ଘର୍ ପତେ ପହଞ୍ଚି ନାଇଁ ପାରବା, ଯେନ୍ ମାନେ ଅଧା ରାସ୍ତା ନେ ମରି ଯାଉଛନ୍, ଯେନ୍ ମାନେ ପିଇବା ଲାଗି ପାନି ନାଇଁ ମିଲି ପାରବା, ସେମାନକେ କୁହାଯାଉଛେ ଯେ ସେପାରେଟ ରୁମ୍, ସେପାରେଟ ଟଏଲେଟ, ସେତିନ ଯାଇକରି ତାଙ୍କର୍ ଟ୍ରିଟମେଣ୍ଟ ଘରର ଯେକୌଣସି ଜଣେ ମେମ୍ବର୍ସ କରିପାରବେ। ଯେନ୍ଟା କି ଯଦି କରୋନା ଡିଜିଜ ଆଫେକ୍ଟ କଲା ବୋଲିକରି କହିଲେ, ଯଦି ସିଭିୟର ରେସ୍ପିରେଟୋରୀ କେ ଯଦି ଆଫେକ୍ଟ କରୁଛେ ବୋଲିକରି କହିଲେ, ଆମକେ ଭେଣ୍ଟିଲେଟର ର ବହୁତ ଜରୁରୀ ହେବା, ଅକ୍ସିଜେନ ର ବହୁତ ଜରୁରୀ ହେବା, ଯେହେତୁ ସେତିନେ ଆମର ବ୍ରିଦିଂ ଡିଫିକଲ୍ଟି ର ଆମର ମାନେ ଫିଜିକାଲ ସିମ୍ପଟମ ନେ ଦେଖଉଛି। ତ ଇ ପ୍ରକାର ସେ ସମ୍ପୂର୍ଣ୍ଣ ରୂପରେ ଏଇଟା ଗୋଟେ ମୂର୍ଖତାର ଗୋଟେ ସଂକେତ ଆମର ସାମ୍ନାନେ ଆସୁଛେ, ଆମେ ହେନ୍ତା ଭାବି ପାରମା। ଆରୁ ତାର ସହିତ ସେମାନେ ଇ ଟାଇପ ର ବି ଗୋଟେ ଜିନିଷଟା ୟୁଜ କରବା ଲାଗି ଚାହୁଛନ୍, ଯେନ୍ଟା କି ଲିଫ୍ୟୁ ଲ୍ୟାମ୍ପଟା, ଯେନ୍ଟା ସ୍କୁଲ, ରେଲୱେ ଷ୍ଟେସନ, ଏୟାରପୋର୍ଟ, ଇ ସବୁ ଜିନିଷ ନେ ସେମାନେ କରୋନା ଭାଇରସ ର ପ୍ରିଭେଣ୍ଟ ର ଲାଗି ୟୁଜ କରବା ଲାଗି ଗଭର୍ନମେଣ୍ଟ କହୁଛେ। ଆରୁ ଇଟା ଯେତେବେଲେ ମୁଇଁ ତାର ସାଇଡ ଇଫେକ୍ଟ ଟା ଦେଖୁଛେ, ତ ମେଡିକାଲି ତାର ସାଇଡ ଇଫେକ୍ଟ ଟା ଇ ଲ୍ୟାମ୍ପ ଦ୍ୱାରା ଇଟା ହେବା ହେ ଯେ ଆମର ଆଇ ର ଡ୍ୟାମେଜ କରବା, ଆମର ସ୍କିନ୍ ଡିଜିଜ ଟା ଆମକେ ଦେଖାଯିବା। ତ ସେମାନେ ସବୁବେଲେ ଗଭର୍ନମେଣ୍ଟ ମତେ ଏନ୍ତା ଲାଗ୍ସି ଯେ କୌଣସି ନା କୌଣସି କାରଣବଶତଃ ସେ ବହୁଜନ ସମାଜ କେ ମାରବାର ଉପରେ, ମାନେ ମାସଲି ବହୁତ ମାତ୍ରାରେ ସେ କିଲ୍ କରବା ଉପରେ ଚାଲିଛନ୍। ପହଲା ତ ଆମକେ ଦେଖବାର ଲାଗି ଇଟା ମିଲସି ଯେ ହିନ୍ଦୁ ମୁସଲିମ ର ନାଁ ରେ ମାରୁଥିଲେ, ବହୁତ ଗୁଡ଼ା ଏଟ୍ରୋସିଟି କରା ହଉଥିଲା। ଆର୍ ଏବେ ଗୋଟେ ମହାମାରୀ କେ ନେଇ କରି ବି ଆମକେ ବହୁତ ମାତ୍ରାରେ ମରା ଯାଉଛି। ପହଲା ତ ଆମର ଗ୍ରୁପ ଗ୍ରୁପଲି ଆମକେ ମାରୁଥିଲେ, ଘର ଯାଇକରି ପୁଡ଼େଇ ଦଉଥିଲେ, ରାସ୍ତାଘାଟରେ ଆମର ଟୁକେଲ ମାନକେ ନେଇ ଯାଉଥିଲେ, କିନ୍ତୁ ଏବେ ଆମକେ ଗୋଟେ ମାସ ରେ ମରା ଯାଉଛି, ସେଟା ଇନଡାଇରେକ୍ଟଲି ଆର୍ ଡାଇରେକ୍ଟଲି, ଯେନ୍ଟା କି ଆମକେ ସମ୍ପୂର୍ଣ୍ଣ ରୂପରେ ଆମର ମାଇଣ୍ଡ କେ ୱାଶ କରାଯାଉଛି। ଆରୁ ଇଟା ଗୋଟେ ଭାଇରସ ଟା ଇଏ ବୋଲିକରି ଆମକେ ଦେଖନ୍, ମୁଇଁ ଯେତେବେଲେ ଦେଖସି କି ଯେତେବେଲେ ମାନେ ଆକ୍ସିଡେଣ୍ଟ ମାନେ ହଉଛି, ଆମର ଲୋକ ମାନେ ମାସଲି ମରି ଯାଉଛନ୍, ସେତ୍କି ବେଲେ ମୁଇଁ ଜିନିଷ କେ ଭାବସି ଯେ ନାଇଁ, ଇଟା ଗୋଟେ ପ୍ଲାନିଂ ହେ, ଆର୍ ଯେନ୍ଟା କି ପ୍ଲାନିଂ ଅନୁସାରେ ଆମକେ ମରା ଯାଉଛି। ମନେକର ଯଦି ଆମକେ ସୁରକ୍ଷା କରବା ଅଛେ, ବର୍ତ୍ତମାନ ପୋଜିସନ୍ସ ନେ ଆମର ବହୁତ ମୋଷ୍ଟ ଇମ୍ପୋର୍ଟାନ୍ସ କି ଆମର ହେଲ୍ଥ ଡିପାର୍ଟମେଣ୍ଟ କେ ନେଇକରି, ମେଡିକାଲ ଡିପାର୍ଟମେଣ୍ଟ କେ ନେଇକରି, କିନ୍ତୁ ଏବେ ପତେ ଆମର ପାଖେ ସଠିକ ଭାବରେ କୌଣସି ଗୋଟେ ଜାଗାରେ ବି କୋଭିଡ-19 କେ ନେଇକରି ହସ୍ପିଟାଲ ଟିଏ ନେଇ ନା, ଆର୍ ଯେନ୍ଟା କି କିଛି ମାସର ଲାଗି ଯେ ଦେଖନ୍, ଇଟାକେ ଯଦି ଆମେ ଦେଖମୁ ନା ବୋଲିକରି କହିଲେ ବେଲେ ଆମର ଏମ୍ସ ର ମାନେ ଏମ୍ସ ର ଡକ୍ଟର କହୁଛନ୍ ଯେ ଇ ମହାମାରୀଟା ଏବେ ଖତମ ନେଇ ହୁଏ, ହଁ, ଡାଇରେକ୍ଟର ସେ, ଏମ୍ସ ର ଡାଇରେକ୍ଟର ଯେନ୍ଟା କି ଗୋଲାନି, ଡକ୍ଟର ଗୋଲାନି କହୁଛନ୍ ଯେ ମହାମାରୀଟା ଏବେ ଖତମ ନେଇ ହୁଏ, ଯେନ୍ଟା କି ମେ, ଜୁନ, ଜୁଲାଇ ଆଡେ ପ୍ରବଳ ମାତ୍ରାରେ ସେଟା ବଢତେ ଚାଲବା। ଆର୍ ବଢିଗଲା ପରେ ଇଟା କଣ୍ଟିନ୍ୟୁ କମ ସେ କମ ତାଙ୍କର ଗୋଟେ ଅନ୍ଦାଜା ଲଗାଉଛନ୍ ଯେ କମ ସେ କମ 2 ରୁ 3 ଇୟର୍ସ ପତେ ଇଟା ତାର ଡ୍ୟୁରିଂ ପିରିୟଡ୍ସ ଟା ସେ କାମ କରବା। ଆର୍ ଏତ୍କି ଜଲଦି ଇଟା ଖତମ ନେଇ ହୁଏ। ଇ ଜିନିଷଟା ସେ କହୁଛନ୍। ଆର୍ ଇ ଜିନିଷଟା ଯେତେବେଲେ କହୁଛନ୍, ଆର୍ ମୁଇଁ ଇ ଜିନିଷକେ ଯେତେବେଲେ ଡାଇରେକ୍ଟ ମାନେ ଏମ୍ସ ଡାଇରେକ୍ଟର ଶୁଣୁଛେଁ, ତାରପରେ ଯେତେବେଲେ ମୁଇଁ ମୋଦିର କି କୌଣସି ମାନେ ଗଭର୍ନମେଣ୍ଟର କଥାକେ ଦେଖୁଛେଁ, ତ ସେମାନେ ତାଙ୍କର ଏମ୍ପ୍ଲୟି, କେତେଟା ଏମ୍ପ୍ଲୟିକେ 2 ମନ୍ଥର ଲାଗି, 2 ମାସର ଲାଗି ଜଣେକେ ଜବ୍ ଦେଇଛନ୍, ସେଟା ବି ପରମାନେଣ୍ଟ ନାଇଁ ସି। ତ ଇ ଆକାର ନେ ଆମକେ ଗୁମରାହ ବନା ଯାଉଛେ, ମାନେ ଗୋଟେ ଜିନିଷଟା ଆମର ସାମନେ ନେ ରଖା ଯାଉଛେ, ଆର୍ ଯେନ୍ତି ନେ କି ତାଙ୍କର ଭିତରେ ଗୋଟେ କଥା ହଉଛେ କି ସେମାନେ ଆମକେ କେନ୍ ଆକାର ନେ କିଲ୍ କରବେ। ମୁଇଁ ସବୁବେଲେ ଇ ଜିନିଷକେ ଦେଖସି ଯେ ସେମାନେ ଆମକେ ବହୁତ ସାରା କଜ୍ ନେଇକରି ଆମକେ ମାସ୍ ଆକାର ନେ ବହୁତ ଧରନରେ ସେମାନେ ଆମକେ ମାରବା ଲାଗି କୋଶିଶ କରୁଛନ୍। ମୁଇଁ ଇତିନେ ଇ ଜିନିଷ ଯଦି ମୁଇଁ ଦେଖବା ଲାଗି ଚାହିଁବି, ମୁଇଁ ଇତିର୍ ଲାଗି କହୁଛେଁ ଯେ ବର୍ତ୍ତମାନ ଯେହେତୁ ରଥଯାତ୍ରା ଅଛେ, ଓଡ଼ିଶାର କଥା, ରଥଯାତ୍ରା ଅଛେ, ରଥଯାତ୍ରାରେ ରଥ ବନେଇବାର ଲାଗି ପଣ୍ଡିତ ମାନକେ ସେପାରେଟ ପ୍ଲେସ ଦିଆଯାଉଛି, ଖାଇବା ଲାଗି ଦିଆଯାଉଛି। ତାଙ୍କର ପୁରା ଡେଲି ରୁଟିନ ନେ ଯେତେ ଜିନିଷ ତାଙ୍କେ ଦରକାର ହଉଛେ, ସେଟା ପୁରା ସମ୍ପୂର୍ଣ୍ଣ ରୂପରେ ତାଙ୍କର ଦେଖଭାଲ କରାଯାଉଛି। ତାଙ୍କର ଲାଗି ମାନେ ସେପାରେଟ ରଖାଯାଉଛି। କିନ୍ତୁ ଯେତେବେଲେ ମୁଇଁ ବର୍ତ୍ତମାନ ଷ୍ଟେଜରେ ମେଡିକାଲ ଏତେ ଇମ୍ପୋର୍ଟାନ୍ସ ହେଇଛେ, ସେତିକେ ମୁଇଁ ଯଦି ଯେତେବେଲେ ଦେଖୁଛେଁ ବେଲେ ସେତିନେ ମତେ ଜିରୋ ଦେଖାଯାଉଛି। ତ ଇତିନେ ଆମେ ବୁଝି ପାରମା ଯେ ସେମାନେ କେନ୍ କେନ୍, ଏବେ ଲକଡାଉନ ଅଛେ, ଜଗନ୍ନାଥ ଆସିକରି ତ କିଛି କାମ ଏକା ନି କରବା। ତାର ମାନେ ନି ସେ ଯେ ତାକେ ଇ ବର୍ଷ ରଥ ନେଇ ଘିଚିଲେ ବେଲେ ତାର କିଛି ହେଇଯିବା, ସେନ୍ତା ବିଲକୁଲ ବି ନାଇଁ ସେ। କିନ୍ତୁ ଆମକେ କେନ୍ ଆକାର ନେ ତାଙ୍କର ଯେନ୍ ପ୍ରୋପାଗାଣ୍ଡାଟା ଅଛେ, ସେଟାକେ ଆମକେ ବୁଝବାର ବହୁତ ଜରୁରୀ। ଆରୁ ମୁଇଁ ଯଦି ଇଟା, ଆରୁ ଯେତେବେଲେ ମୁଇଁ ଇ ଜିନିଷଟାକେ ଦେଖୁଛେଁ, ଆମର କ୍ରିକେଟର ଯେତେବେଲେ ରହୁଛେ, କ୍ରିକେଟ ନେ ରହେଲା ପରେ ଇ ଜିନିଷଟା ହଉଛେ ଯେ କ୍ରିକେଟ ଯେନ୍ଟା ସେମାନେ, କ୍ରିକେଟ ପ୍ଲେୟର ମାନେ ଯେନ୍ଟା ୟୁଜ କରବେ, ସେମାନେ ପରେ ତାଙ୍କର ଛେପ ନେଇ ଦିଅ। ତାଙ୍କର ଛେପ ଯଦି ସେମାନେ ନେଇ ଦଉଛନ୍ ବେଲେ ସେମାନେ କାଣା କରବେ? କିଛି ଲିକ୍ୱିଡର ୟୁଜ କରବେ। ଆର୍ ମୁଇଁ ଇଟା ଯେତେବେଲେ ଦେଖୁଛେଁ, ସେତ୍କି ବେଲେ ମୁଇଁ ହସ୍ପିଟାଲର ସହିତ ଯେତେବେଲେ ମୁଇଁ ତୁଳନା କରୁଛେଁ, ତ ହସ୍ପିଟାଲ ନ ଗୋଟେ ଷ୍ଟାଫ ଯେତେବେଲେ ପେସେଣ୍ଟକେ, ନର୍ମାଲି ପେସେଣ୍ଟକେ ଯେତେବେଲେ ଇଞ୍ଜେକ୍ସନ୍ସ ଦେଇ ଯିବା ଲାଗି ଯାଉଛେ, କିମ୍ବା ତାର କିଛି ବିପି ଚେକ୍ କରବା ଲାଗି ଯାଉଛେ, କି କୌଣସି ଜିନିଷ ଚେକ୍ କରବା ଲାଗି ଯାଉଛେ ବେଲେ ତାର ପାଖେ ଗୋଟେ ଷ୍ଟେରିଲିୟମ ନାଇଁ ନା, ଯେନ୍ଟା କି ସେ ୟୁଜ କରି ପାରବା, ଟଚ୍ କରବା ଆଗରୁ ଆର୍ ଟଚ୍ କଲା ପରେ। ତ ଇ ପ୍ରକାର ଆମର ସହିତ ହଉଛି। ଆରୁ ଯଦି ଇଥିନେ ବହୁତ କରି ଏନ୍ତା ବି କିଛି ଗବେଷଣାକାରୀ ମାନେ, ଯେନ୍ଟା କି ଡକ୍ଟର ହାର୍ଟ ଜର୍ନାଲ, ସେ ୟୁରୋପରୁ କହୁଛନ୍ ଯେ ବହୁତ କରି ମେଲ ମାନର ଅପେକ୍ଷା ଫିମେଲ, ସରି, ଫିମେଲ ମାନର ଅପେକ୍ଷା ମେଲ ମାନଙ୍କର ଇତିନେ ଡେଥର ସମ୍ଭାବନା ବହୁତ ରହିଛେ। ସେଟା କେନ୍ତା କହୁଛନ୍, ଯେନ୍ଟା କି ଆମର ଯେନ୍ଟା ସେଲ ରାପିଡଲି ଯେହେତୁ ବ୍ଲଡର ଫ୍ଲୋରେ ଯିବା, ଆର୍ ତାର ପରେ ସେତିନେ କାଣା ହେବା କି ସେ ଏନଜାଇମଟା ସେଟା କନଭର୍ଟ ହେଇଯିବା। ଏନଜାଇମଟା ଯେତେବେଲେ କନଭର୍ଟ ହେଇଗଲା ପରେ କାଣା ହେବା, ରାପିଡଲି ଯେହେତୁ ବ୍ଲଡ ସାର୍କୁଲେସନଟା ରହେବା ବୋଲିକରି କହିଲେ ବେଲେ ସେଟା ମହିଳା ମାନଙ୍କର ଅପେକ୍ଷା ପୁରୁଷ ମାନଙ୍କର ଉପରେ ବହୁତ ଦେଖାଯାଇସି। ଆର୍ ଯେନ୍ ନ କି ଆମକେ ଇଟା ବହୁତ ହାନି କରବା, ଇ ଆକାର ନେ ସେ କହୁଛନ୍। ତାରପରେ ମୁଇଁ ଯେତେବେଲେ ଆମର ମାନେ ନରେନ୍ଦ୍ର ମୋଦିଙ୍କର ତାଙ୍କର କାଣା କୁହାଯିବା, ଆତ୍ମନିର୍ଭର ଯେନ୍ ଯୋଜନାଟା ସେମାନେ ଦେଖଉଛନ୍ ବୋଲିକରି କହିଲେ ମୁଇଁ ଇଟା କେବେ ବି ନାଇଁ ହେଇପାରେ ଯେ ଇଟା ଗରିବ ଲୋକର ଲାଗି। ଇଟା ଗୋଟେ ତାଙ୍କର ଚାନ୍ସ ଆଏ, ଆର୍ ଯେନ୍ ଚାନ୍ସ ନେ କି ତାଙ୍କର ଲୋକର ପାଖକେ ପଇସାଟା ଦେବାର ଲାଗି ସେମାନେ ସୁବିଧା କରୁଛନ୍। ଯେନ୍ ଲୋକ୍ ମାନେ ତାଙ୍କର ଘର ପତେ ନେଇ ଆସି ପାରବାର୍ ତା, ସେ ଲୋକ୍ ମାନକେ ଋଣ କେନ୍ ଆକାର ନେ ଦେବା ଲାଗି କୁହାଯାଉଛି? ତ ଇଟା ସମ୍ପୂର୍ଣ୍ଣ ରୂପେ ସେମାନେ ଗୁଟେ ଭକୁଆ ବନେଇବାର କଥାଟେ କରୁଛନ୍। ଯେନ୍ ମାନେ ଘର ପତେ ପହଞ୍ଚି ନାଇଁ ପାରବାର୍ ତା, ଯେନ୍ ମାନେ କି ତାଙ୍କର ରହେବାର୍ ଲାଗି ଜାଗା ନାଇଁ ନା, ଯେନ୍ ମାନେ କି ସବୁବେଲେ ବ୍ୟାକୁଲତାର ସହିତ ରହୁଛନ୍, ସେମାନକେ ଋଣର ଆବଶ୍ୟକତା ବର୍ତ୍ତମାନ ନାଇଁ ନା। ତ ଇଟା ଆମକେ ମାନକେ ବୁଝବାକେ ପଡ଼ବା, ମତେ ଏନ୍ତା ଲାଗ୍ସି। ଆରୁ ବହୁଜନ ସମାଜ କେ ନିହାତି ଭାବରେ ଭାବବାକେ ପଡବା ଯେ ଆମର୍ ମନର ପାଖେ କେନ୍ ଆକାରନେ ଡକ୍ଟର ଆର୍ କେନ୍ ଆକାରନେ ହସ୍ପିଟାଲ ଅଛେ। ସୋ, ଯଦି ମୁଇଁ ଆର୍ ଫିର୍ ମେଡିକାଲ କେ, ହେଲ୍ଥ କେ ନେଇକରି ଯେତେବେଲେ ମୁଇଁ ଦେଖୁଛେଁ, ତ ଭାରତ ସରକାରର ଯଦି ମୁଇଁ ଯେତେବେଲେ ଇ ଜିନିଷଟାକେ ଦେଖୁଛେଁ ବୋଲିକରି କହିଲେ, ପ୍ରାୟତଃ ଆମର ଟୁକେଲ ମାନେ ନର୍ସ ର ପୋଷ୍ଟ ନେ ରହେସନ୍। ସେଥିର୍ ଭିତରେ ବି ଯେନ୍ଟା କି ଭାରତ ସରକାର ମିଶନ ଯୋଜନା ନ, ସେଥିନ 88ଟା ନର୍ସ କେ ଯେନ୍ଟା କି ମହାରାଷ୍ଟ୍ର ଆରୁ କେରଳ, କର୍ଣ୍ଣାଟକା, ସେଥିରୁ USA କେ ପଠା ଯାଉଛି। ଆର୍ ଯେନ୍ଟା ଭାରତରେ ବିଲକୁଲ ବି ଷ୍ଟାଫ ର କମି ରହେଲା ବେଲକେ ସେମାନେ ଅଲଗା କଣ୍ଟ୍ରି ମାନକେ ବି ପଠା ଯାଉଛନ୍। ତାର ମାନେ ବି ମୁଇଁ ଇଟା ଦେଖସିଁ ଯେ ଆମର୍ ସମାଜର ଲୋକ ମାନଙ୍କର କିଲ୍ ହଉ, ଆମର୍ ସମାଜର ଲୋକ ମାନେ କେନ୍ ଆକାରନେ ମରବେ। ତ ପ୍ରାୟ କରି ଆମର୍ ସମାଜ କେ ମୁଇଁ ଯେତେବେଲେ ଦେଖୁଛେଁ ବେଲେ ଷ୍ଟାଫ ନର୍ସ ର ପୋଷ୍ଟ ମାନେ ଆମର୍ ଝିଅ ମାନେ ରହେସନ୍। ସେମାନେ ସେଥିରୁ ବି ଯେନ୍ଟା ଭାରତ ନେ ଆଭେଲେବଲ ଷ୍ଟାଫ ନାଇଁ ଦି ପାରବାର୍, ଗୋଟେ CHC ନେ ଛଅଟା ଷ୍ଟାଫ ଦଉଛେ, ସେତ୍କି ଭିତରେ 100ଟା, ଫର ଏକ୍ସାମ୍ପଲ, 100ଟା ପେସେଣ୍ଟ କେ ଟ୍ରିଟମେଣ୍ଟ କରବା ଲାଗି ପଡୁଛେ, ତାର ବହୁତ ଦୂର ବି ବାହାର କେ ଷ୍ଟାଫ ପଠା ଯାଉଛେ। ଏବେ ମେ 10, 9-10 ର ଘଟଣା ଏଇଟା। ତ ଇ ପ୍ରକାର ପୁରା ଲଜ୍ଜାହୀନ କଥା ମାନେ ମତେ ଲାଗ୍ସି ଯେ ଆମର୍ ସରକାର କରୁଛେ। ସୋ, ତାର ପରେ ଯଦି ଆମେ ଭ୍ୟାକ୍ସିନେସନ ର କଥା କହେମୁ, ଭ୍ୟାକ୍ସିନ ର କଥା କହୁଛୁଁ ବୋଲିକରି କହିଲେ, ଭ୍ୟାକ୍ସିନ ର କଥା ତ ତାଙ୍କର ମୁଡ୍ ରେ ବୋଧେ ନେଇ ଆସବାର କି ଭ୍ୟାକ୍ସିନ କେନ୍ ଆକାର ନେ ବନାଯିବା। ତ ନରେନ୍ଦ୍ର ମୋଦି ବାରମ୍ବାର ବାରମ୍ବାର ଗୋଟେ भैया, बहनों और भाई ऐसे करके ତାଙ୍କର ଯେନ୍ ବିଚାରଟାକେ ସବୁବେଲେ ରଖୁଛନ୍ କି ସେ ସବୁବେଲେ କହୁଛନ୍ କି କରୋନା ଭାଇରସ ର ଅସ୍ତ୍ର ହଉଛେ ଫିଜିକାଲ ଆରୁ ସୋସିଆଲ ଡିଷ୍ଟାନ୍ସିଂ, କିନ୍ତୁ ସେ ସମ୍ପୂର୍ଣ୍ଣ ରୂପରେ ଭୁଲି ଯାଉଛନ୍ କି PPE ଟା ଗୁଟେ ଡକ୍ଟର କେ ଦରକାର ଅଛେ, ଗୁଟେ ଷ୍ଟାଫ ଆଭେଲେବଲ ଦରକାର ଅଛେ, ଗୁଟେ ମେଡିକାଲ ଆଭେଲେବଲ ଦରକାର ଅଛେ, ହସ୍ପିଟାଲ ପ୍ରପର ଦରକାର ଅଛେ, ଆଇସୋଲେସନ କ୍ୱାରେଣ୍ଟାଇନ ର ସଠିକ ମାତ୍ରାରେ, ଇନ ବହୁତ ମାତ୍ରାରେ ଆମେ ଆଭେଲେବଲ କରବାର ଅଛେ। ଇ ଜିନିଷଟା ତାଙ୍କର ଦିମାଗରେ ନାଇଁ ନା। ମୁଇଁ ଯେତେବେଲେ ଭ୍ୟାକ୍ସିନ୍ସ ର କଥା କହୁଛେଁ, ଇଟାଲୀ ହେଇଗଲା, ଇସ୍ରାଏଲ, ତାପରେ ନାଇଁ ସେ USA, ସେନ୍ତା ପରା କଣ୍ଟ୍ରି ଭ୍ୟାକ୍ସିନ ସେ ବନେଇ କରି ହ୍ୟୁମାନ ବଡି ନେ ଟ୍ରାଏ କରବା ଲାଗି ଯାଉଛନ୍, କିନ୍ତୁ ଭାରତ ସରକାର ଇ ବିଷୟରେ ଭାବବାର ବି ନାଇଁ। ଯେତେବେଲେ ଭ୍ୟାକ୍ସିନେସନ ର କଥା ଯଦି କହେବାର ଅଛେ ବେଲେ ସବୁଠାରୁ ତାଙ୍କର ଅସ୍ତ୍ର ହଉଛେ ସୋସିଆଲ ଡିଷ୍ଟାନ୍ସିଂ। ସୋସିଆଲ ଡିଷ୍ଟାନ୍ସିଂ ନ ସେ ଇ ପ୍ରକାର କଥା କହୁଛନ୍। ଆରୁ ମୁଇଁ ଯେତେବେଲେ, ଡକ୍ଟର ଯେହେତୁ ସେଫ୍ ନାଇଁ ନ ବୋଲିକରି କହିଲେ ତ ଅବଭିୟସଲି ପେସେଣ୍ଟ ସେଫ୍ ନାଇଁ ହେଇପାରନ୍। ଆରୁ ଆମର ଲୋକ ମାନକେ ଭକୁଆ ବନେଇବା ଲାଗି ହେଲ୍ଥ ଇନ୍ସୁରାନ୍ସ ତ ନାଇଁ ନ, ବିଲକୁଲ ବି ନାଇଁ ନ। ଇତିନେ ତ ସେମାନେ, ତାଙ୍କେ ଟେନସନ ବିଲକୁଲ ନାଇଁ ସେ କି ତାଙ୍କେ ଭାବବାର କଥା ବି ନାଇଁ ସେ, ସେମାନେ ଭାବନ୍ ବି ନାଇଁ, କାଁ ହେଲେ କି ସେମାନେ ସେଫ୍ ଅଛନ୍। ଆରୁ ଇତିନେ ସେମାନେ One Nation One Ration Card ର କଥା ସେମାନେ ଭାବୁଛନ୍, ହେଲ୍ଥ ଇନ୍ସୁରାନ୍ସ ଦୂରର କଥା। ତ ମୁଇଁ ଇ ସବୁ ଜିନିଷ ଯେତେବେଲେ ମୁଇଁ ଦେଖୁଛେଁ, ତ ହେତ୍କି ଟାଇମ ରେ ମତେ, ଯେହେତୁ ବର୍ତ୍ତମାନର କଣ୍ଡିସନ୍ସ ନେ ଆମର ଲାଗି ହେଲ୍ଥ କିମ୍ବା ହସ୍ପିଟାଲ ବହୁତ ଜରୁରୀ ଆଏ। ଆରୁ ଆମର ବହୁଜନ ସମାଜ ପାଖେ ମୁଇଁ ଯେତେବେଲେ ଦେଖୁଛେଁ, ତ ମତେ କାହିଁ ନା କାହିଁ ବହୁତ ଟିକେ କମି ଲାଗ୍ସି ଯେ ଆମର ମନର ପାଖେ ହସ୍ପିଟାଲ ଆର୍ ଡକ୍ଟର ନାଇଁ ନା, ଯାର ଫଳରେ କି ସାମାନ୍ୟ ଗୋଟେ ଫିଭର ହେଲେ ବି ଏନ୍ତା କଣ୍ଡିସନ ନେ ମୃତ୍ୟୁ କରବା ଲାଗି ପଡୁଛି, ମରବା ଲାଗି ଆମକେ ପଡୁଛି। ତ ଇ ସବୁ ଯେତେବେଲେ ମୁଇଁ ଦେଖିକରି ଆସୁଛେଁ ବେଲେ ମତେ ନିଜକେ ନିଜ୍ ମୁଇଁ ଭାବୁଛେଁ କି ଇଟା କେନ୍ ପ୍ରକାର କାମ ହଉଛେ ଆର୍ କେନ୍ତା କାମ ହଉଛେ। ତ ମତେ ହେତ୍କି ଟାଇମ୍ ନେ ଭୀମ ଭୋଇର ଗୋଟେ କଥା ମନେ ପଡୁଛେ କି ପ୍ରାଣୀର କଷଣ ଦେଖୁଅଛି ମନ, ଜୀବନକୁ ମୋର ବାଧେ, ଭୀମ ଅରକ୍ଷିତ କରି ଦଣ୍ଡବତ, କାରଣ ମାଗୁଛି ପାଦେ। ତ ଇ ପ୍ରକାର କହବାର ଛଡ଼ା, ଇ ପ୍ରକାର ଗୋଟେ ଇଟା କରବାର ଛଡ଼ା କୌଣସି ପ୍ରକାର ଆରୁ ଦେଖା ନାଇଁ ଯିବାର, ଯେନ୍ ପ୍ରକାର ଆମର ସହିତ, ମାନେ ଜାତିମୂଳକ ଭାବରେ ହଉ କି ଗୋଟେ ରିଲିଜନ ଭାବରେ ହଉ କି ଗୋଟେ ଭାଇରସ ଭାବରେ ହଉ, ଆମକେ କିଲ୍ କରାଯାଉଛି। ସୋ, ଇଟା ଇ ପ୍ରକାର ଯେତେବେଲେ ଆମର ସହିତ ବ୍ୟବହାର ହଉଛେ, ତ ତାରପରେ ଯଦି ମୁଇଁ, ହଁ, ଇଟା ମୁଇଁ କରୁଥିଲି କି ମୁଇଁ କିଛି ସିମ୍ପଟମ୍ କହିଥିଲି, ସାଇନ୍ ଆଣ୍ଡ ସିମ୍ପଟମ୍ ଯେନ୍ଟା ମୁଇଁ କହିଥିଲି, ସାଇନ୍ ଆଣ୍ଡ ସିମ୍ପଟମ୍ ଆମର୍ ମୁଇଁ କଜ୍ କହିଥିଲି କି କରୋନା ଭାଇରସରୁ ବି କଜ୍ ହଉଛେ। ତାପରେ ମୁଇଁ ପ୍ରିଭେନ୍ସନ୍ ନେ ଯେତେବେଲେ ଆମରଟା ଆସୁଛେ, ତ ପ୍ରିଭେନ୍ସନ୍ ନେ ଆମର ହସ୍ପିଟାଲ କେ ନେଇକରି, ବହୁଜନ ସମାଜ କେ ନେଇକରି, ଆମର ଲୋକ ମାନେ କେନ୍ ପ୍ରକାର, ମାନେ, ତାର ସଂଘର୍ଷ କରୁଛନ୍, ସେଟାକେ ମୁଇଁ କହବାର୍ ଲାଗି କୋଶିଶ କଲି। ତ ଏବେ ଯଦି ମୁଇଁ ତାର ସିମ୍ପଟମ୍ କେ ଦେଖୁଛେଁ, ଫିଜିକାଲି ସିମ୍ପଟମ୍ ନେ ତ ଆମକେ କଫ, ସ୍ନିଜିଂ, ହେଡେକ୍, ତାପରେ ଆମର ବ୍ରିଦିଂ ଡିଫିକଲ୍ଟି ଇଟା ହଉଛି, କିନ୍ତୁ ତାର ବାହାଦୁରେ ବି ଆମର ଗୋଟେ ସିମ୍ପଟମ୍ ଅଛେ। ଆରୁ ମେଡିକାଲ ନେ ଇଟା WHO କହୁଛେ ଯେ ଯେତେବେଲେ ସାଇକୋଲୋଜିକାଲ ଆମର ସିମ୍ପଟମ୍ ଦଉଛେ, ସାଇକୋଲୋଜିକାଲ ସିମ୍ପଟମ୍ ନେ ଆମର ବହୁତ ଗୁଡ଼ା ଯେନ୍ଟା କି ଆମେ ଦେଖିପାରମା ସାଇକୋଲୋଜିକାଲ ସିମ୍ପଟମ୍ ନେ କି ଆମର ଏନଜାଇଟି ଅଛେ, ଫିୟର ଅଛେ, ଡିପ୍ରେସନ, ଏଙ୍ଗର, ତାପରେ ପୋଷ୍ଟ ଟ୍ରୋମାଟିକ, ଷ୍ଟିଗମା। ଆରୁ ଇ ସବୁ ସାଇକୋଲୋଜି ଯେନ୍ ସିମ୍ପଟମ୍ ଅଛେ, ଫିଜିକାଲ ସିମ୍ପଟମ୍ କେ ବହୁତ ସାରା ମାତ୍ରାରେ ଭାଇରାଲ କରାଯାଉଛେ, କିନ୍ତୁ ସାଇକୋଲୋଜିକାଲ ସିମ୍ପଟମ୍ କେ କୌଣସି ଆକାରରେ ବି ସେମାନେ ନେଇ କହବାର୍। ଆର୍ ଇଟା ଯେତେବେଲେ ଆମେ ହେଲ୍ଥ ଡିପାର୍ଟମେଣ୍ଟ ନେ ଯେହେତୁ ମୁଇଁ ରହୁଛେ, ଏଭର କଣ୍ଡିସନ୍ସ ନେ ଯେହେତୁ ଆମେ ଷ୍ଟଡି ହଉଛେ, ତ ସେତ୍କି ଟାଇମ୍ ନେ ଯେତେବେଲେ ଏନାଲିସିସ୍ କରୁଛେ, ତ WHO ସେ କହୁଛେ ଯେ ସାଇକୋଲୋଜିକାଲ ଯେନ୍ ସିମ୍ପଟମ୍ ଟା ଆସୁଛେ, ସେଟା ନେଇ ସେ କେ ଆମର ସୋସିଆଲ ଡିଷ୍ଟାନ୍ସିଂରୁ ଆସୁଛେ। ଆମର ସାଇକୋଲୋଜି ଯେନ୍ ସିମ୍ପଟମ୍ ସେଟା ସୋସିଆଲ ଡିଷ୍ଟାନ୍ସିଂରୁ ଆସୁଛେ। ସୋ ସୋସିଆଲ ଡିଷ୍ଟାନ୍ସିଂରୁ ଯେତେବେଲେ ଆମର ସାଇକୋଲୋଜିକାଲ ସିମ୍ପଟମ୍ ଟା ଆସୁଛେ, ତ ସୋସିଆଲ ଡିଷ୍ଟାନ୍ସିଂ ଇଟା ଏବେ ଆମର ଲାଗି ନାଇଁ ହେଲା, ଆଗରୁ ହି କର୍ ଆସିଛେ। ଫାର୍ଷ୍ଟ ତ ଆମକେ ପୁରାଣ ପୋଥି, ରିଲିଜନ ଆରୁ ଆମର କାଷ୍ଟ କେ ନେଇ କରି ଆମର ସହିତ ଭେଦଭାବ କରୁଥିଲେ। ଆମକେ ସେମାନେ, ମାନେ ଅନଟଚେବଲ ଦୁନିଆ ନେ ପଠେଇ ଦେଇଛନ୍। ବାକି ଏବେ ଯଦି ଆମେ ଆମର ସହିତ ଯେତେବେଲେ ସାଇନ୍ସ ର ଦୁନିଆ ନେ, ସେତ୍କି ଟାଇମ୍ ନେ ଆମକେ ଭଗବାନ ମହାପ୍ରଭୁର ନାଁ ରେ ଡରା ହେଇଛେ। ଆର୍ ସେତ୍କି ଟାଇମ୍ ରେ ଆମକେ ନେଇ ସେ କି, ଯେନ୍ଟା ଲେଖା ହେଇଛେ ପୁରାଣ ପୋଥି ନେ ଡରା ହେଇଛେ। ଆମକେ ସବୁବେଲେ ଧର୍ମର ନାଁରେ, ଜାତିର ନାଁରେ ଆମର ସହିତ ସେମାନେ ଛୁଆଛୁତର ଭେଦଭାବ କରି କରି ଆସିଛନ୍। କିନ୍ତୁ ତାର ସହିତ ଆଜିକାଲି ଆଧୁନିକ ଦୁନିଆ ନେ ଭି ସେମାନେ ସେ ଜାଗାକେ ନେଇ ଛାଡ଼ଲା। ଯେନ୍ତା ଯେନ୍ତା ଯୁଗର ପରିବର୍ତ୍ତନ ହଉଛେ, ସେନ୍ତା ସେନ୍ତା ଆମର ସହିତ ଭେଦଭାବର ପରିସ୍ଥିତିଟା ଚେଞ୍ଜ ହେତେ ଯାଉଛେ। ହେତ୍କି ଟାଇମ୍ ରେ ଆମର ଲୋକମାନେ ପଢା ଲିଖା ନେଇ ଥାଇ, ଯେନ୍ଟା କି ସେମାନେ ଭଗବାନ ମହାପ୍ରଭୁ କି ଅନ୍ଧବିଶ୍ୱାସରେ ବିଶ୍ୱାସ କରୁଥିଲେ। ଆରୁ ସବୁବେଲେ ସେମାନେ ଆମର ସହିତ ଇଟା କୋଶିଶ କରି କରି ଆସିଛନ୍ କି ଫାର୍ଷ୍ଟ ଆମକେ ଆମର ଦିମାଗ, ଆମର ସାଇକୋଲୋଜି ତୌର ପେ କେନ୍ ଆକାର ନେ ସେମାନେ ଏଫେକ୍ଟ କରବେ, ମାନସିକ ଆକାର ନେ ଆମକେ କେନ୍ ଆକାର ନେ ପ୍ରଭାବ ପକେଇବେ। ଆର୍ ଯେତେବେଲେ ମାନସିକ ନେ ଆମକେ ସମ୍ପୂର୍ଣ୍ଣ ରୂପରେ ପ୍ରଭାବ ପକଉଛନ୍, ତ ତାର ଅସର ଆମକେ ଅଲଗା ସବୁ ଜିନିଷ ମାନେ ଦେଖା ଯାଉଛି। ଆର୍ ଯେନ୍ଟା କି ସବୁବେଲେ ମୁଇଁ ଯେତେବେଲେ ବି ସୋସିଆଲ ମିଡିଆ ନେ ଦେଖୁଛେଁ, ଅଲଗା ସବୁ ଜିନିଷ ନେ ଦେଖୁଛେଁ, ତ ଆମର ଫିଜିକାଲ ଡିଷ୍ଟାନ୍ସେସ୍ କେ ନେଇ କରି, ଆମର ଫିଜିକାଲ ସିମ୍ପଟମ୍ କେ ନେଇ କରି, ସାଇନ୍ ସିମ୍ପଟମ୍ କେ ନେଇ କରି ବହୁତ ଗୁଡ଼ା ଜିନିଷ ଫୋନ ନେ ବି ଆପଣ ଦେଖିପାରବେ, ଯେକୌଣସି ଆଡଭର୍ଟାଇଜମେଣ୍ଟ ରେ ଦେଖିପାରବେ କି ମନେ କର ଜର ହଉଛେ, ଖାସି ହଉଛେ କି ଥଣ୍ଡା ହଉଛେ ବେଲେ ଆପଣ ତାର ପ୍ରିଭେଣ୍ଟ କରନ୍, ନାଇଁ ତ ହସ୍ପିଟାଲ ଯାଇକରି ଦେଖାନ୍। କିନ୍ତୁ କେତେବେଲେ ବି ଆମର ସାଇକୋଲୋଜିକାଲ ତାର ସିମ୍ପଟମ୍ ଟାକେ ସେମାନେ ନେଇ କହବାର୍। ତ ଯେହେତୁ ମୁଇଁ ଇଟାକେ ଭଲସେ ଡିପଲି ଯେତେବେଲେ ମୁଇଁ ଦେଖୁଛେ, ତ ଆମର ଲୋକ ମାନକେ କେନ୍ କେନ୍ ଆକାର ନେ ସେଟା ପ୍ରଭାବ ପକଉଛେ। ଆଜିକାଲି ସାଇନ୍ସ ଦୁନିଆ ଆରୁ ଆଧୁନିକ ଦୁନିଆ, ତ ଯେତେବେଲେ ଆମେ ଭଗବାନ ମହାପ୍ରଭୁକେ ଛାଡ଼ି ଦଉଛୁ, ଯେତେବେଲେ ଆମେ ଅନ୍ଧବିଶ୍ୱାସ କେ ଭୁଲି ଯାଉଛୁ, ଯେତେବେଲେ ଆମେ ପୁରାଣ ପୋଥିର କଥାକେ ନେଇ ଶୁଣୁଛୁ ବୋଲିକରି କହିଲେ, ସେମାନେ ଆଜି ଦୁନିଆରେ ସାଇନ୍ସର ଅନୁସାରେ, ସାଇନ୍ସର ସାହାରାରେ ଭି କାଷ୍ଟ ସିଷ୍ଟମ କେ ବଞ୍ଚେଇ କରି ରଖବା ଲାଗି କୋଶିଶ କରୁଛନ୍। କାଷ୍ଟ ସିଷ୍ଟମ କେ ସେମାନେ ଆମର ମୁଡରେ ଥୁପି କରି ରଖୁଛନ୍। ଆରୁ ସେଟା ମୁଇଁ ଏନ୍ତା ଇ ଆକାର ନେ ଦେଖୁଛେଁ ଯେ ବାବା ସାହେବ ବି ଇ କଥାକେ କହିଛନ୍ ସେ କି ଯଦି ଆମେ, କାଷ୍ଟ ଗୋଟେ ଆକ୍ଚୁଆଲି ମାନସିକ ଗୁଲାମୀ ଏ। ଆରୁ ବାବା ସାହେବ ଇ କଥାକେ କହୁଛନ୍ ଯେ କାଷ୍ଟ ଗୋଟେ ମାନସିକ ଗୁଲାମୀ ଏ, ଆର୍ ଯେତେବେଲେ ଆମେ ମାନସିକରୁ ଆକା କିଛି ଜିନିଷକେ ଆକ୍ସେପ୍ଟ କରୁଛୁ କି ଭାବୁଛୁ କି କରୁଛୁ ବୋଲିକରି କହିଲେ ଆମେ ସେ ଆକାରେ ଆମେ ବସି ଯାଉଛୁ, ଇ ଆକାରେ କହୁଛନ୍। ତ ମୁଇଁ ଯେତେବେଲେ ସାଇକୋଲୋଜିକାଲି ସିମ୍ପଟମକେ ଦେଖୁଛେଁ, ତ ସେତ୍କି ବେଲେ ଆଂଜାଇଟି, ଫିୟର, ଡିପ୍ରେସନ, ଏଙ୍ଗର ଅର୍ ପୋଷ୍ଟ ଟ୍ରମାଟିକ ଷ୍ଟିଗ୍ମାକେ ଦେଖୁଛେଁ। ତ ସେତ୍କି ଟାଇମରେ ମୁଇଁ ଦୁଇଟା ଜିନିଷକେ କହିବି ଯେ ଇଥିନ ଡିପ୍ରେସନ ଆର୍ ଷ୍ଟିଗ୍ମା। ଡିପ୍ରେସନଟା ହଉଛେ ନାଇଁ ସେ କେନ୍ ଷ୍ଟ୍ରଙ୍ଗଲି ଯେନ୍ଟା କି ଆମର୍ ପ୍ରତିଦିନ ବ୍ୟବହାର ନେ, ଯେ ପ୍ରତିଦିନ ଜୀବନ ଶୈଳୀ ନେ ଆମର୍ ସହିତ ସମାଜ ନେ ରହିଥିବା ପ୍ରାଣୀ ଯେନ୍ ପ୍ରକାରରେ ବ୍ୟବହାର କରବା, ଯେନ୍ ପ୍ରକାର ଆମର୍ ଆଦାନ ପ୍ରଦାନ ହେବା, ଆମର୍ ଲାଇଫଷ୍ଟାଇଲ ଭିତରେ ଯେନ୍ ପ୍ରକାର ହେମ୍ପର ହେବା, ସେଟା ସେତିକେ ନେଇକରି ଆମର୍ ଡିପ୍ରେସନଟା ହେସି। ଷ୍ଟିଗ୍ମାକେ ଯଦି ମୁଇଁ ଦେଖବି ନା ବୋଲିକରି କହେଲେ, ଯେନ୍ ଲୋକ୍ ଯେନ୍ତା ନେଇସି, ସେ ଲୋକକେ ଯଦି ତୁଇ ଏନ୍ତା ନା ବୋଲିକରି ଯଦି କୁହାଯିବା, ଯେନ୍ଟା କି ମୁଇଁ, ଆର୍ ଇଟା ମୁଇଁ କହେବାର ତାର ମତଲବ ଇଟା ଆଏ ଯେ ଇଟା କେତେ ଡିପ୍ ଜିନିଷଟା, ଯେନ୍ଟା କି ଆମର୍ ସାମନାକେ କିଏ ବି ଆନି କରିକି କହବା ଲାଗି କୋଶିଶ ନାଇଁ କରବାର। ସୋ ଇଥିନେ ମୁଇଁ ବହୁଜନକେ ବି ଯଦି ଦେଖବି ନା ବୋଲିକରି କହେଲେ ବେଲେ ଇଟା ଠିକ୍ ଅଛେ କି ଗୋଟେ ଜିନିଷଟା ହେଇକରି ଆସୁଛେ ଆର୍ ଆମକେ ଇ ସ୍ଥିରତା ଟାଇମ ନେ କେନ୍ ଆକାର ନେ ଆମର୍ ସହିତ, କେନ୍ ଆକାର ନେ ବହୁଜନ ସମାଜର ସହିତ, କେନ୍ ଆକାର ନେ ଆମର୍ ହେଲ୍ଥର ସହିତ ଫିଜିକାଲି ଆର୍ ସାଇକୋଲୋଜିକାଲି ହେମ୍ପର ହଉଛେ ଆରୁ ଏଫେକ୍ଟ କରୁଛନ୍ ଷ୍ଟ୍ରଙ୍ଗଲି ଆମର୍ ସହିତ। ତ ସେଟାକେ ମୁଇଁ ଯେତେବେଲେ ଭାବୁଛେଁ ଆର୍ ଯେତେବେଲେ ଦେଖୁଛେଁ, ତାର୍ ସହିତ ବହୁଜନ ସମାଜର ଭିତରେ ବି ଇ ଜିନିଷଟା ରହୁଛେ। ଆର୍ ଇଟା ବି ଆମକେ ଭାବବାର ବହୁତ ଜରୁରୀ ଏ। ବହୁଜନ ସମାଜ ଭିତରେ ବି ଇ ପ୍ରକାର ଅସ୍ପୃଶ୍ୟତା ଦେଖା ଯାଉଛେ ଯେ ମନେକର ଯଦି ମୁଇଁ ଆଜି ଭଲ୍ ପୋଜିସନ୍ସ ନେ ଅଛେଁ, ଆର୍ ମୋର୍ ଲୋଅର ପୋଜିସନ୍ସର ଲୋକମାନେ ଯେନ୍ମାନେ ଅଛନ୍, ସେମାନକେ ମୁଇଁ ଧିକ୍କାର କରି କରି ଦେଖୁଛେଁ, ସେମାନକେ ଭଲ୍ ଦୃଷ୍ଟିକୋଣ ନେ ନାଇଁ ଦେଖାଯିବା, ସେମାନକେ ନିଜର ଭାଇ ଆକାରରେ ନାଇଁ ସେକେ ବ୍ୟବହାର ନାଇଁ କରାଯିବା, ତ ଇଟା ସମାଜର ଲାଗି ଗୋଟେ ଡବଲ ବୋଝ ହେଇକରି ରହୁଛେ। ସେମାନେ ଯେତେବେଲେ ଆମକେ ଗଭର୍ନମେଣ୍ଟ ହଉ କି ଅପର କାଷ୍ଟର ଲୋକ ହଉ, ଆମ ସହିତ ଅସ୍ପୃଶ୍ୟତାର ବ୍ୟବହାର କଲା ସଙ୍ଗେ ସଙ୍ଗେ ଅସ୍ପୃଶ୍ୟତାକେ ମୁଇଁ ଯେତେବେଲେ ମୋର୍ ନଜର ନେ ଦେଖୁଛେଁ, ସେତ୍କି ବେଲେ ମୋର୍ ସମାଜ ନେ ବି ଅସ୍ପୃଶ୍ୟତା କେହିଁ ନା କେହିଁ ଦେଖାଯାଇସି, ଅସମାନତା ଦେଖାଯାଇସି। ଗୋଟେ ଲୋକ ପୋଜିସନ୍ସ ନେ ଭଲ୍ ଅଛେ ବୋଲି କହେଲେ ସେଟା ପ୍ରାୟ କରି ଓମେନ୍ସ ମାନକେ ବି ଇ ଲେବୁଲ ନେ ରଖାଯାଇସି। ଯଦି ଗୋଟେ ଭଲ୍ ଓମେନ୍ସ ଆରୁ ବନବା ଲାଗି ଯଦି ଆଗକେ ବଢୁଥିବେ ବୋଲି କହେଲେ ମେ ବି ତାଙ୍କର କିଛି ପର୍ସନାଲ ପ୍ରୋବ୍ଲେମ ଦବା ଯାଇସି। ଆର୍ ଇଟା ମୁଇଁ ମୋର୍ ସମାଜକେ ରିକ୍ୱେଷ୍ଟ କରବି ଯେ ଇ ଜିନିଷକେ ସେମାନେ ଭାବବାର ବହୁତ ଜରୁରୀ। ଲୋକର ଭିତରେ ଭ୍ରାତୃତା ଶାୟଦ ଆମର ସମାଜର ପ୍ରତି କିଛି ଭାବବାର, ଭଲ୍ କାମ କରବାର ଲାଗି କିଛି ଥିଙ୍ଗସ୍ କରବାର କି ଏକ ଦୁସରେକେ ବୁଝବାର ଲାଗି ଦେଖବାରଟା, ଇଟା ଗୋଟେ ବୋଧେ ସେହି ଟାଇମ, ଯେନ୍ ଟାଇମ ନେ କି ଆମେ ଏକ ଦୁସରେକେ ବୁଝି ପାରମା। ସୋ ଇ ଆକାର ନେ ଯଦି ମୁଇଁ ଇଟାକେ କହେମି ବୋଲିକରି କହେଲେ ବେଲେ, ବାବା ସାହେବ ଫିର୍ ଇଟାକେ ଯଦି ସେ ଦେଖୁଛନ୍ ବୋଲିକରି କହେଲେ, ବୁଦ୍ଧା ଆଣ୍ଡ his ଧମ୍ମା ନେ ସେ ଦୃଷ୍ଟିଘାତ ଆର୍ ଶୀଲଘାତ ଆର୍ ଚିତ୍ତଘାତର କଥା କହେସନ୍। ତ ଆମର ଲୋକମାନେ ଯଦି ଦୃଷ୍ଟିଘାତ ଆର୍ ଶୀଲଘାତ, ଚିତ୍ତଘାତର କଥା ଯଦି ହେବା ନା ବୋଲିକରି କହେଲେ ବେଲେ, ଇଟା ଆମର ସମାଜର ଲାଗି ଠିକ୍ ନାଇଁ ହୁଏ। ଜଣେ ଲୋକ ଯଦି କୌଣସି ଜିନିଷ କଥାକେ ଦେଖୁଛେ ବୋଲି କହେଲେ ସେଟାକେ ଆମେ ଭଲ୍ ଆକାର ନେ ଦେଖି ପାରବାର, ତାକେ ନଜର ଅନ୍ଦାଜ ନାଇଁ କରବାର, ତାର କଥାକେ ମାନେ ବୁଝି କରି ନାଇଁ ବୁଝଲା ପରା ବ୍ୟବହାର କରବାରଟା, ଇ ଜିନିଷ ମାନେ ନାଇଁ ହେବାର କଥା। ଯଦି ଆମେ ଭଲ୍, ଏଜ୍ ଏ ଆମେ ଗୋଟେ ବୁଦ୍ଧିଷ୍ଟ ଆର୍ ବାବା ସାହେବକେ ମାନୁଛୁ ବେଲେ ଇ ଜିନିଷକେ ଦେଖନ୍, ସବୁବେଲେ ବୁଦ୍ଧ ବି ଇ କଥା କହିଛନ୍ ଯେ ଆମର ପାଖେ ସମସ୍ୟା ଅଛେ, କିନ୍ତୁ ସମସ୍ୟାର ସମାଧାନ ଯଦି କରବାକେ ହେଲେ ଆମକେ ସମସ୍ୟାରୁ ବଢି କରି ରହିବାକେ ପଡବା, ତାରନୁ ବଢବାକେ ପଡବା। ଆର୍ ଯେତେବେଲେ ଆମେ ସମସ୍ୟାରୁ ବଢି କରି ରହୁଛୁ ବୋଲି କହିଲେ ତାର ସମାଧାନ ଆମେ ସଠିକ ଭାବରେ କରିପାରମୁ। ଆର୍ ଯଦି ଆମେ ସମସ୍ୟା ଭିତରେ ଏକା ଡୁବି କରି ରହୁଛୁ ନା ବୋଲି କହିଲେ ତାର ସମାଧାନ ଆମେ ସଠିକ ଭାବରେ କରି ନାଇଁ ପାରୁ। ହ୍ୟାଲୋ, ହ୍ୟାଲୋ ଦିଦି, ଟାଇମ ଆମର ପାଖେ ବହୁତ କମ ଅଛି, ଟିକେ ଜଲଦି ଜଲଦି କନକ୍ଲୁଡ। ଓକେ, ମୋର କନକ୍ଲୁଜନ ହେଲା, କନକ୍ଲୁଜନ ହେଲା, ସୋ, ଆମେ ଇଟାକେ ଏକ୍ସଟର୍ନାଲି ଅର୍ ଇଣ୍ଟରନାଲି ବି ଦେଖି ପାରମା, ଇ ପ୍ରକାର ଆମର ସହିତ ହଉଛେ। ଆରୁ ଯଦି ମୁଇଁ, ଯେତେବେଲେ, ମୁଇଁ ଇଥିର୍ ଲାଗି ଇ କଥାକେ କହୁଛେଁ ଯେ, ଯେତେବେଲେ ଆମେ ଆମର୍ ସମାଜ ବିଷୟରେ ଭାବୁଛୁଁ ବୋଲିକରି କହେଲେ ଆମର୍ ହରେକ୍ ଜିନିଷକେ ଆମେ ଉପରି ତୌର ପେ ନେଇ ନି ପାରୁ। ଆମେ ସେଟାକେ ସଠିକ ଭାବରେ ବି ଦେଖବାର ବହୁତ ଜରୁରୀ। ଆରୁ ଇଟା ଯଦି ଆମେ ବୋଧିସତ୍ତ୍ୱ ନାଗାର୍ଜୁନର କଥାନୁ ଯଦି ଆମେ ଇଟାକେ ଦେଖୁଛୁ ନା ବୋଲି କହିଲେ, ଯେନ ମୋର୍ ଇ ଜିନିଷଟା ରହିସି ବେଲେ ସେଟା ଅହମ୍ ସ୍ୱାର୍ଥୀ ଭାବନାଟା ରହେବା, ଆର୍ ସେଟା ଆମକେ ଅନ୍ଧକାର କି ଆମକେ ଅଜ୍ଞାନର କଥା କହେସନ୍। ତ ଇ ଟାଇପରେ ଆମର୍ ମାନର ସହିତ ହଉଛେ, କିନ୍ତୁ ଆଜିର ଡେଟ୍‌ରେ ଆମକେ ମାନକେ ବହୁଜନ ସମାଜକେ ସବୁ ଲୋକକେ ଭାବବାର ବହୁତ ଜରୁରୀ ହେ। ଏକ ଦୁସରେକେ ଆମକେ ସାହାଯ୍ୟ କରବାର ବହୁତ ଜରୁରୀ ହେ। ଏକ ଦୁସରେର ହରେକ ଜିନିଷ ନେ ଆମକେ ସାଥ ଦେବାର ବହୁତ ଜରୁରୀ ହେ। ଆମର୍ ପାଖେ ଯେନ୍ ଜିନିଷଟା ଆଭେଲେବଲ ଅଛେ, ଯେନ୍ ଆକାର ନେ ଆମର୍ ପାଖେ ସୁବିଧା ଅଛେ, ଆମେ ସେ ଅନୁସାରେ ଆମର୍ ଭାଇ ଭଉଣୀ ମାନକେ, ଆମର୍ ସମାଜର ପ୍ରତି କିଛି କାମ କରବାର ବହୁତ ଜରୁରୀ ହେ। ତ ଯଦି ମୁଇଁ ଇଟାକେ ବୁଦ୍ଧଙ୍କର ଶବ୍ଦ ନେ ଯଦି କହେମି ନା ବୋଲି କହେଲେ, ମତଲବ ନିଜର ଗୋଟେ ସୂକ୍ଷ୍ମ ଶରୀରଟା କେବେ ବି ବିନାଶ ହେଇଯାଇପାରେ, କିନ୍ତୁ ଯଦି ଆମେ ସେ ଶରୀରଟା ଗୋଟେ ଇତିହାସ ବନେଇ ଦେବା, ତ ବାବା ସାହେବର ଏକ୍ସାମ୍ପଲ ଆମେ ଦେଖି ପାରମା। ସୋ, ଇ ପ୍ରକାର ଗୋଟେ ଏବର କଣ୍ଡିସନ୍ସ ଅନୁସାରେ, ଯେହେତୁ କରୋନା ଭାଇରସ ବହୁତ ବଡ଼ ମହାମାରୀଟା ନାଇଁ ସେ, ତାକେ ପଲିଟିକାଲି ବହୁତ ବଡ଼ ମହାମାରୀଟା ବନା ଦିଆ ଯାଇଛେ। ଆମର ଲୋକମାନକେ ତାଙ୍କର ସାଇକୋଲୋଜିକାଲି ଡରା ହଉଛେ, ସେମାନକେ ତାଙ୍କର ଜୀବନକେ, ମାନେ ବ୍ୟାକୁଲ କରାଯାଉଛେ। ଆରୁ ଇତିନେ ହେଲ୍ଥର ଆକର୍ଡିଂ ଯଦି ମୁଇଁ ଦେଖମି ନା ବୋଲିକରି କହିଲେ ବେଲେ ଇତିନେ ଡରବାର କୌଣସି ପ୍ରକାର ଆବଶ୍ୟକତା ନାଇଁ ନା। ଆର୍ ଯେନ୍ଟା କି ଇଟା ଆଗାମୀ ଦିନରେ ଗୋଟେ କମନ ଡିଜିଜଟା ହେଇଯିବା, ଯେନ୍ଟା କି ସବୁ ଲୋକ, ଆଜି ଆମେ ଘରେ ରହିଛୁ, ଆଜି ଆମକେ ଲକଡାଉନ ଅଛେ, ଆମେ ଆମର ସୁରକ୍ଷା ଭାବୁଛୁ, କିନ୍ତୁ ଆଗାମୀ ଦିନରେ ଆମେ ସେଥିର ଶିକାର ହେଇଯିମୁ। କେତେ ଦିନ ପତେ ଆମେ ଘରେ ବସିଥିମୁ? ଆଗାମୀ ଦିନରେ ଆମେ ବାହାରକେ ବାହାର ହେମୁ ହିଁ ବାହାର ହେମୁ। ତ ଆମେ ଇଟା ସାଇକୋଲୋଜିକାଲି ଷ୍ଟ୍ରଙ୍ଗ ହେବାର ବହୁତ ଜରୁରୀ ହେ, ଯେହେତୁ ଇଟା ଇମ୍ୟୁନିଟିକେ ହ୍ୟାମ୍ପର କରୁଛେ ବୋଲିକରି କହୁଛେ। ତ ନରେନ୍ଦ୍ର ମୋଦି ଯେତେବେଲେ କହୁଛନ୍ କି କୌଣସି ପ୍ରକାର ମେଡିକାଲର ସୁବିଧା ନାଇଁ ନା କି ଆମର ଭ୍ୟାକ୍ସିନେସନ୍ସ ନାଇଁ ନା କରୋନା ଡିଜିଜର ଲାଗି ଯେତେବେଲେ ଆମକେ କହୁଛନ୍, ତ କରୋନା ରୋଗୀ ମାନେ ଏବେ ପତେ କାଁ ହେଲା ଯେ କଭର କରୁଛନ୍? ଇଟା ଭାବବାର ବହୁତ ଜରୁରୀ। ଆର୍ ଇଥିର୍ ଲାଗି ସେମାନେ କଭର କରୁଛନ୍, ଯେହେତୁ ଆମର ପାଖେ କିଛି ଡକ୍ଟର ମାନେ, ମାନେ ଭଲ୍ ଭଲ୍ ଡକ୍ଟର ମାନେ ରହିଛନ୍। ଆର୍ ଯେନ୍ଟା କି ଇଟା ମୁଇଁ ଆଗରୁ କହିଲି, କମ୍ୟୁନିକେବଲ ଡିଜିଜର ସହିତ ଇଟା ସିମ୍ପଟୋମେଟିକ ଡିଜିଜ ଟିଏ। ଆର୍ ସିମ୍ପଟୋମେଟିକ ଡିଜିଜ ଯେହେତୁ ହଉଛେ ବୋଲିକରି କହିଲେ, ଇଟା ତାର ସିମ୍ପଟମର ଆକର୍ଡିଂ ଏବେ ବର୍ତ୍ତମାନ ପର୍ଯ୍ୟନ୍ତ ଟ୍ରିଟମେଣ୍ଟ ଚାଲିକରି ଅଛେ। ଆର୍ ଇଟା କମନ ମେଡିସିନ୍ସ ମାନେ ଯେନ୍ଟା କି ଆପଣ ଜାନିଥିବେ, ହାଇଡ୍ରୋକ୍ଲୋରୋକ୍ୱିନ୍, ଇଟା ଗୋଟେ କମନ ମେଡିସିନ, ପାରାସିଟାମଲ, ଭିଟାମିନ ସି, ସିପ୍ରୋଇଜିମ୍, ହଁ, ତାପରେ ଏରିଥ୍ରୋମାଇସିନ, ଇ ଟାଇପର ଯେନ୍ ଯେନ୍ ମେଡିସିନ୍ସ ମାନେ ଅଛେ, ଇଟା ଏବେ ପର୍ଯ୍ୟନ୍ତ ନେଇ ସେକେ ଇମ୍ପ୍ଲିମେଣ୍ଟେସନ୍ସ କରାଯାଉଛେ। ଆର୍ ଯାର୍ ଫଳରେ କି କରୋନା ଭାଇରସଟା, ସେ ଡିଜିଜ ମାନେ ସେ ମେଡିସିନ୍ସରୁ ସେ କିଲ୍ ହଉଛେ। ତ ଇଟାକେ ଗୋଟେ ପଲିଟିକାଲି ତାଙ୍କର ଗୋଟେ ପ୍ରୋପାଗାଣ୍ଡା ଏ, ଆରୁ ଇଟାକେ ତାଙ୍କର ତାଙ୍କର ଭିତରେ ଗୋଟେ ଜିନିଷଟା ସେମାନେ କିଛି କରବାର୍ ଲାଗି ଚାହୁଁଛନ୍। ସେଥିର୍ ଲାଗି ଆମର ଲୋକ ମାନକେ ତାଙ୍କର ମାନସିକତାକେ ନେଇ କରି ଗୋଟେ ଭକୁଆ ବନା ଯାଉଛେ କହିପାରମା, କି ଗୋଟେ ତାଙ୍କେ, ମାନେ ଅଧୈର୍ଯ୍ୟ କରାଯାଉଛେ। ପ୍ରାୟ ଲୋକମାନେ ବେମାର ଆସବା ପୂର୍ବରୁ ହିଁ ସେମାନେ ତାଙ୍କର ନର୍ଭସନେସ ନେ ସେମାନେ ପୀଡ଼ିତ ରହିଯାଉଛନ୍, ସେମାନେ ଗୋଟେ ଗୋଟେ ପେସେଣ୍ଟ ହେଇଯାଉଛନ୍। ତ ଇଟା ସେମାନଙ୍କର ଗୋଟେ ପ୍ରୋପାଗାଣ୍ଡା, ଇଟା ଆମକେ ବୁଝବାର ବହୁତ ଜରୁରୀ ହେ। ଆର୍ ଇଟା ଯେହେତୁ ସିମ୍ପଟୋମେଟିକ ଡିଜିଜଟା ମୁଇଁ ଆର୍ ବାରମ୍ବାର କହୁଛେ, ତ ଇତିନୁ ଆମର ଲୋକମାନେ ଡରବାର କୌଣସି ପ୍ରକାର ଆବଶ୍ୟକତା ନାଇଁ ନା। ଆରୁ ଇତିନେ ଆମେ ସାଇକୋଲୋଜିକାଲି ଆମେ ଷ୍ଟ୍ରଙ୍ଗ ହେବାର ଅଛେ କି ଆଗାମୀ ଦିନରେ ଇଟା ଯେହେତୁ 3ରୁ 4 ବର୍ଷ ପର୍ଯ୍ୟନ୍ତ ବି ତାର କଣ୍ଟିନ୍ୟୁ ପିରିୟଡ୍ସଟା ରହେବା ବୋଲିକରି କହିଲେ, ଆଗାମୀ ଦିନରେ ଇଟା ଗୋଟେ କମନ ଡିଜିଜଟା ହେଇଯିବା। କମନ ଡିଜିଜଟା ଯେତେବେଲେ ହେଇଯିବା, ଯେନ୍ଟା କି ଆମେ ଇନଫ୍ଲୁଏଞ୍ଜାକେ ଦେଖମା, ସ୍ୱାଇନ୍ ଫ୍ଲୁକେ ଦେଖମା ବୋଲି କହିଲେ, ଇଟା ସାଧାରଣ ଡିଜିଜଟା ହେଇଯିବା। ସେତ୍କି ଟାଇମ ନେ ଆମକେ କିଛି ବି ଜିନିଷ ଆରୁ ନେଇ ଲାଗେ। ତ ଇଥିର୍ ଲାଗି ଆଜିର୍ ଦିନ ନେ ମୁଇଁ ଇଟା ସବୁ ଲୋକକେ କହବାର୍ ଲାଗି ଚାହୁଁଥିଲି। ଆର୍ ଇ ପ୍ରକାର ଆମର୍ ସହିତ ହେଇକରି ଆସୁଛେ। ଆରୁ ଲାଷ୍ଟଲି ମକେ ଯେତେ ଲୋକ୍ ବି ଶୁନଲେ, ସବୁ ଲୋକକେ ଆରୁ ନିର୍ବେଦ ଓଡ଼ିଶା ଆର୍ କଳିଙ୍ଗ ମିତ୍ର ଟ୍ରଷ୍ଟକେ ଲାଷ୍ଟଲି ମୁଇଁ thank you କହବି। ମୈତ୍ରୀପୂର୍ଣ୍ଣ ଜୟ ଭୀମ। Thank you. ଜୟ ଭୀମ ଅଭୟା ଦି, ଆଉ ବହୁତ ଭଲ କି ତମେ ଟାଇମ ଦେଲ, ଆଉ ଟାଇମ ବାହାର କରିକି ଆଜି ଗୋଟେ ବହୁତ ବଢିଆ ଟପିକ ଉପରେ ମାନେ ଫୋକସ କଲେ। ଆଉ ଆଶା କରୁଛୁ କି ଯେ ଆମେ ଆମର ଯେତେ ବି ଅଛନ୍, ଆମର ଦର୍ଶକ ମାନେ ଅଛନ୍, ଦେଖୁ ବି ଥିଲେ ଆଜି, ତ ସେମାନେ ଆଜି ବହୁତ କିଛି ଜିନିଷ ଜାନବାକେ ପାଇଲେ। ଆଉ ଆମେ ବହୁତ ଖୁସି, ଆଉ ବହୁତ ଧନ୍ୟବାଦ ଅଭୟା ଦି ଟାଇମ ଦେବାରୁ। ଠିକ ଅଛେ, ଧନ୍ୟବାଦ। ଓକେ, ଜୟ ଭୀମ।